ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଆଜି ଦର୍ଶକ ବନ୍ଧୁ, ଯେନ୍କି ବ୍ରାହ୍ମଣୀଗୁଡ଼ା ଆମର ଜୁନାଗଡ଼ ପାଖର 1.5-2 କିଲୋମିଟର ହେବା, ସେ ଜାଗାରେ ତାଙ୍କର ନାଟଟା ଓପନିଂ ତ ହେଇଥିଲା ନା, ବର୍ତ୍ତମାନ କେତେ ମଞ୍ଚ ବି ମାନେ ନାଚି ସାରିଛନ୍। ଶିବରାତ୍ର ଓପନିଂ ହେଇଥିଲା, ଆଉ ଆଜି ବର୍ତ୍ତମାନ ତାଙ୍କର ଗୋଟେ ଆଉ ମାନେ ରିଓପନିଂ କରାହେଲା। ତ ସେନେକେ ଆମେ ଆସିଥିଲୁ, ବହୁତ ଗୁଡ଼ା ୟୁଟ୍ୟୁବର ଆଜ୍ଞା ବି ଆସିଥିଲେ। ତ ତାଙ୍କର ନାଟଟା ବି ଦେଖିଲୁ, ବହୁତ ସୁନ୍ଦର ଲାଗଲା। ଆଉ ଆମେ ଗୋଟେ ବ୍ଲଗ ମାଧ୍ୟମରେ ଯେମିତିକି ମ୍ୟାନେଜର ଆଜ୍ଞା ନାଟ୍ୟ ପରିଚାଳନା କରୁଛନ୍, ସେ ଆଜ୍ଞାଙ୍କ ଠାରୁ ଜାଣମା। ଆଉ ଇ ନାଟକେ ମାନେ ଚଲେଇ କରି କେତେ ଖୁସି ଅଛନ୍ ନା କଳା ପ୍ରତି କେତେ ଆଗ୍ରହ ଅଛନ୍, କେତେ ଇଚ୍ଛା ଅଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ଆଜ୍ଞା, ମୋର୍ ନାଁ ବସନ୍ତ ବେହେରା। ଆଜ୍ଞା। ମୁଇଁ ବାମନୀଗୁଡ଼ା ନାଟ୍ୟ କଳା ମ୍ୟାନେଜର। ଆଜ୍ଞା, ଆଜ୍ଞା। ଯାହା ବି ହଉ ଆଜ୍ଞା, ସାର୍। ବିଗତ ଦିନରେ ଯେତ୍କି ଲୋକ୍ ବି ଯାହା ବି କରିଥିଲେ, ଆଜ୍ଞା। ସେଟା ଅଲଗା କଥା। ବାକି ଆଜି ଡେଟ୍ରେ ନାଟକ୍ ଯେନ୍ ତାର୍ ମାନେ ଗୁଟେ ତମର ଏମିସନେ ପଲେଇ ଆସିଛେ, ବେଲେ ଗୁଟେ ହିସାବରେ ପଲେଇ ଆସିଛେ। ଆଜ୍ଞା, ଆଜ୍ଞା। ବେଲେ ନାଇଁ କହନ୍, ବେଲେ ନାଟ୍ ଗୁଟେ ବୋଲିଦେଲେ କଳା ସଂସ୍ଥା ମାନେ ସେଟା ଘୁମରା କରନ୍, ନାଟ୍ କରନ୍, ଯାହା ବି କରନ୍, ଯାହା ବି କରନ୍, ଯାହା ବି କରନ୍। କିନ୍ତୁ କଳାକେ ମୁଇଁ ଭାବୁଛେ ସବୁ ଲୋକ୍ ଯେତ୍କି ବି ଆମ ୟୁଟ୍ୟୁବର ଭାଇମାନେ ଆଇଛନ୍, ଆଜ୍ଞାମାନେ ଆଇଛନ୍, ସବକେ ପୁରା ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, କଳାକେ ବଞ୍ଚେଇ କରି ରଖନ୍, ଇଟା ହଉଛେ ମୋର୍ ହିସାବର କଥା। ତ ଗୋଟେ କଥା ଆଜ୍ଞା, ଆପଣ ଏ ନାଟଟା ଓପନିଂ ଶିବରାତ୍ର ଆଡ଼େ କଲେ। ଆଜ୍ଞା। ତ କେତେଟା ଖଣ୍ଡେ ପ୍ରୋଗ୍ରାମ କଲେ? ଆଜ୍ଞା, ମୁଇଁ ପ୍ରଥମେ ଆଜ୍ଞା, ଆମେ ଶିବରାତ୍ରି ଓପନିଂ କଲୁ ଆଜ୍ଞା। ଫାର୍ଷ୍ଟ ଗନୁ ଘୁଟ୍ରିଗୁଡ଼ି, ଆଜ୍ଞା। ତାପରେ ସୁଙ୍ଗେର, ତାପରେ ଗୁଣପୁର, ତାପରେ ଆପଣଙ୍କର ମାଣ୍ଡିବିସି। ଆଜ୍ଞା। ହଁ, ବିଷମଗିରି ଫିର୍ ଆମେ ଆଜ୍ଞା, ବେଲେ ଆରମ୍ଭ କଲୁ ଇ ସାଇଡ଼୍ ଯେ ଆମେ ଜୟପାଟଣା ପହଞ୍ଚ ମଧୁପୁର ନେ ଆଜ୍ଞା, ବଢ଼ିଆ ଆପଣ ପଚରାବେ, ମଧୁପୁରରେ ବେଲେ ସବୁ ଲୋକ୍ ବି ବଢ଼ିଆ ବେଲେ ଭଲ୍ ଅଛେ। ଜୟପାଟଣା ପାଖରେ ଗୋଟେ ଗାଁ ବି ଯାଇଥିଲୁ, ବଢ଼ିଆ ବୋଲୁଛନ୍। ଆର୍ ଆପଣ ଆମର୍ ନାଟକେ ଦେଖନ୍, କଲା ତ କେବେ ବଞ୍ଚେ ନାଇଁ ହୁଏ ଆଜ୍ଞା। ଆଜ୍ଞା, ଆଜ୍ଞା। କଲାକେ କେବେ ତ ସବୁଦିନ ଭଲସେ କହି ନାଇଁ ହୁଏ। ଆଜ୍ଞା। ବାକି ଦେଖନ୍, ଆର୍ ଯାହା ବି ହଉ, ମୁଇଁ ତ ବାନୁଆ ମେଜର କହୁଛେଁ ଆପଣଙ୍କୁ ସବୁ ଲାଇକ୍, ସବସ୍କ୍ରାଇବ୍ କରନ୍। ଆଜ୍ଞା। ଆର୍ ଆଜ୍ଞା, ଆମକୁ କଲ୍ ଫଲ୍ ବି ଦିଅନ୍, ଆମେ କେନ୍ତା ନାଟ ଫାଟ କରିପାରମୁ। ଦର୍ଶକ ବନ୍ଧୁମାନଙ୍କର ଟିକେ ଭଲ ପାଇବା ଥାଉ। ଆଜ୍ଞା। ଦେଖନ୍ ଦର୍ଶକ ବନ୍ଧୁ, ବାମନିଗୁଡ଼ା ନାଟକ ଟିକେ ଆପଣମାନେ ଦେଖିବେ, ଆଉ ଆପଣଙ୍କର ଟିକେ ଭଲ ପାଇବା ଥାଉ, ଆପଣଙ୍କର ସହଯୋଗ ଥାଉ, ତ ନିହାତି ଭଲ ଲାଗୁଛେ ଆଜ୍ଞାଙ୍କର ବି, ଯେନ୍କି ତାଙ୍କର ଆଶା ବିଶ୍ୱାସ ଅଛି ନାଟ ଆଗକେ ଯିବା ବୋଲିକି। ଆଉ ଦର୍ଶକ ବନ୍ଧୁମାନେ ବି କିଛି ଦେଖଲା ଲୋକ କହୁଛନ୍, ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ଯେନ୍ ବାର୍ତ୍ତା ଦେଲେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା, ମୁଇଁ କହୁଛେଁ, ମାନନୀୟ ବସନ୍ତ ବେହେରା ହିସାବେ, ମାନନୀୟ ନାଟ ମ୍ୟାନେଜର ହିସାବେ କହୁଛେଁ, ମା ଠାକୁରାଣୀ ସବସ୍କ୍ରାଇବ୍କେ ଆପଣ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍, ଆର୍ ବହୁତ ମଜା ନିଅନ୍ ଆଜ୍ଞା। ଦେଖିବେ, ଆପଣ ଦେଖିବେ, କଲାକେ ଆପଣ ଦେଖନ୍, ଭଲ୍ କରି ଦେଖନ୍, ତାପରେ ଜାନିପାରିବେ ଆଜ୍ଞା। ଆଚ୍ଛା, ଆଚ୍ଛା। ବହୁତ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍ ଆମର ଯେନ୍କି ବାମନଗୁଡ଼ା ନାଟକର, ଆଉ ସେ ଆଜ୍ଞାଟା କେନ୍ ଅଭିନୟ କରିଥିଲେ, ତ ବର୍ତ୍ତମାନ ତାଙ୍କର ଗେଟଅପ୍ଟା ସରିଗଲା ନା, ଆଉ ପେଣ୍ଟିଂ ବି ଖୋଲାଖୋଲି କରିଦେଇଛନ୍, ତ ତାଙ୍କର ଠାରୁ ତାଙ୍କର ପରିଚୟ ଜାଣ। ନମସ୍କାର ଆଜ୍ଞା। ନମସ୍କାର ସାର୍, ମୋର୍ ନାଁ ହଉଛେ ଲମ୍ବୋଦର ବାଗ। ଆଜ୍ଞା। ମୋର୍ ଗାଁ ହଉଛେ ତେନ୍ତୁଳିଚୁଆଁ, ଆଜ୍ଞା। ଭବାନୀପାଟଣା ବ୍ଲକ। ଆଜ୍ଞା, ଏଇ କଳାକାର ଦିଗକେ ଆପଣ କେବେଠାରୁ ଆସିଛନ୍? କେତେ ବର୍ଷ ଖଣ୍ଡେ ହେଲା? କଳାକାର ଦିଗକେ ତ ମତେ 7-8 ବର୍ଷ ହେଇଗଲା ନା ସାର୍। ଆଜ୍ଞା। ହଇ। ଆଉ ବାମନିଗୁଡ଼ାକେ ଆସଲାଟା କେତେ ଦିନ ହେଇଛେ? ବାମନିଗୁଡ଼ାକେ ଆସିକରି ଯେନ୍ ଏବେ ଏଇ ବର୍ଷ ଯେନ୍ ଓପନ୍ କଲୁ ସାର୍, ସାର୍। ସେବେ ଆସିକରି 15-17ଟା ଆମେ ଷ୍ଟେଜ୍ ନାଚଲୁ। ଆଜ୍ଞା। ଆଜି ଥରେ ଏଇଟା ପ୍ରୋଗ୍ରାମ କରୁଛୁ ବାମନିଗୁଡ଼ାରେ। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗ୍ସି ନାଟକ? ବହୁତ ଖୁସି ସାର୍। ଆଜ୍ଞା। ମୁଇଁ ରାଣୀ ଭୂମିକା କରି କରି ମତେ ବହୁତ ବହୁତ ଖୁସି ଲାଗ୍ସି ସାର୍। ଆଚ୍ଛା, ରାଣୀ ଭୂମିକା ଯେନ୍ କରିଛନ୍ ଆପଣ, ରାଣୀ ଭୂମିକା ଅଭିନୟ ବଦଳରେ ଆଗକେ, ମାନେ ପୁରୁଷ ଅଭିନୟଟା କାଣା କେନ୍ଟା କରିଛନ୍? ରାଜା କି ମନ୍ତ୍ରୀ କି ହିରୋ କି? ଆଉ ମୁଇଁ ତ ଗାଁରେ ଗୁଟେ ଆମେ କରୁଥିଲେ, ଆଜ୍ଞା। ଛୋଟ ଥିଲି ଆଉ ମୁଇଁ, ଦାନୀବୀର ହରିଶ୍ଚନ୍ଦ୍ର କରୁଥିଲେ, ମୁଇଁ ରୋହିତ ରୋଲ୍ କରୁଥିଲି। ଆଉ ତାପରେ ତ କେବେ ନାଇଁ କରବା, ବାକି ନାରୀ ଭୂମିକା ଏକା କରସି, ରାଣୀ ଭୂମିକା କରୁଛେଁ ଝିଅ ଚରିତ୍ରରେ। ଆଉ ଇନେ ବର୍ତ୍ତମାନ ରାଣୀ ଭୂମିକା ଅଭିନୟ କରୁଛନ୍? ହଁ ସାର୍। ଇନେ ମୁଇଁ ପ୍ୟାଥେଟିକ୍ କେତେ ଅଛେ ଇନେ? ଇନେ ପ୍ୟାଥେଟିକ୍ ଅଛେ ସାର୍। ଏଇ ନାଟର ନାଁଟେ କହନି, ଗୁରୁଙ୍କର ନାଁଟେ। ମୋର୍ ଗୁରୁ ଶ୍ରୀ ହେଲେ ସୁଧାଂଶୁ ଶେଖର ବେହେରା, ଆଉ ନାଟର ନାଁ ହେଲା ଭଲ ପାଇ କିଏ ଭଲରେ ଅଛି, ତଥାପି ତୋ କଥା ମନେ ପଡୁଛି। ନାଟ୍ୟ ପରିଚାଳନା କେନ୍ ଆଜ୍ଞା କରୁଛନ୍? ନାଟ୍ୟ ପରିଚାଳନା ହେଲା, ଯିଏ କି ନାଟ୍ୟ ପରିଚାଳନା କରୁଛନ୍ ଆମର ଆଜ୍ଞା ହେଲା ଶ୍ରୀଯୁକ୍ତ ବସନ୍ତ ବେହେରା ସାର୍। ହଁ, ଆଉ ଗୁରୁ ହେଲେ ସୁଧାଂଶୁ ଶେଖର ବେହେରା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଟିକେ ଗୋଟେ ପଦ ଝଲକ ଆମର ଦର୍ଶକ ଗୀତ ପଦେ ଶୁଣେଇ ଦେଉନ୍ ଆପଣଙ୍କର ହଁ। ଅଭିନୟର। ଅବନ୍ତୀର ପାଟରାଣୀ ପଦ୍ମାବତୀ ଗୋରୀ, ହସିଲେ ଗଜ ମୁକୁତା ଫୁଲ ଯାଏ ଝରି। ଥିରି ଥିରି ଉଡୁଅଛି ତା କେଶ କବରୀ, ଅବନ୍ତୀର ପାଟରାଣୀ ପଦ୍ମାବତୀ ଗୋରୀ, ଅବନ୍ତୀର ପାଟରାଣୀ ପଦ୍ମାବତୀ ଗୋରୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। କଲା ପ୍ରତି ଆପଣଙ୍କର ଯେନ୍ ଆଗ୍ରହ ଅଛେ, ଇଚ୍ଛା ଅଛେ, ଆପଣ କାଇଁ ଭବାନୀପାଟଣା ଅଞ୍ଚଳରୁ ଆସିକରି ଆମର ଜୁନାଗଡ଼ ଅଞ୍ଚଳରେ ଆପଣଙ୍କର ଯେନ୍ କଳା ଦେଖାବା ଲାଗି ଆସିଛନ୍, ତ ବହୁତ ଖୁସି ଲାଗୁଛେ ଆଜ୍ଞା। ତ ଏଇଭଳି କଳା ପ୍ରତି ଆପଣଙ୍କର ଜାରି ଥିବ ଆଜ୍ଞା। ଆଜ୍ଞା। ତ ଏଇଟା ତ ବ୍ଲଗ ମାଧ୍ୟମରେ ତ ଅଧିକା ନାଇଁ କହେ। ନିଶ୍ଚିତ ରୂପରେ ସାର୍। ଆଜ୍ଞା। ଆଉ ଏନ୍ତା ବି ଅନେକ କଳାକାର ଅଛନ୍। ଆଜ୍ଞା, ଆଜ୍ଞା। ଆମେ ତ ଜଣେ ନାଇଁ ନା, ସାର୍। ସେଥିଲାଗି ଏନ୍ତା ଜାରି ଥାଉ। ଆଉ ଗୁଟେ କଥା ଛୋଟିଆ ରିକ୍ୱେଷ୍ଟ କରବି ସାର୍। ଆଜ୍ଞା। ଏ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୋର୍ ଦର୍ଶକ ବନ୍ଧୁ ଯେତେ ବି ଦେଖୁଛନ୍, ପିଆର ଭରା ଯେତେ ପିଆର ଦଉଛନ୍, ସମସ୍ତେ ଲୋକ୍ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍। ଆଉ ଗୁଟେ କଥା ସାର୍, ବେଲ୍ ଆଇକନ୍‌କେ ନାଇଁ ଭୁଲବେ ସାର୍ ଦବାବାଟା। ଆପଣମାନକେ ମୋର୍ ରିକ୍ୱେଷ୍ଟ ରହେଲା। ନମସ୍କାର, ଜୟ କଳା, ଜୟ କଳାକାର। ଆଉ ଜଣେ କଳାକାର ଆଜ୍ଞା ଅଛନ୍, ତ ତାଙ୍କର୍ ଠାରୁ ତାଙ୍କର୍ ପରିଚୟ ଜାଣମା। ଆଉ ସେ ଆଜ୍ଞାଟା ବର୍ତ୍ତମାନ କେବେଠାରୁ କଳା କରି ଆସିଛନ୍, ଆଉ ନା ଇନେ ପ୍ରଥମ କରି କଳା କରୁଛନ୍, ସେ ବିଷୟରେ କିଛି ଜାଣ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ବର୍ତ୍ତମାନ ତ ଶ୍ରୀ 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 ଜଳରୁଦ୍ର ମହାଦେବ ସାଂସ୍କୃତିକ ଅନୁଷ୍ଠାନ ବ୍ରାହ୍ମଣୀଗୁଡ଼ାରେ, ଆଜ୍ଞା, ନାଟ୍ୟ ଅନୁଷ୍ଠାନରେ ମୁଇଁ ରାଜା ଭୂମିକାରେ ଅଭିନୟ କରୁଛେଁ। ଆପଣଙ୍କ ମୋର୍ ଘର୍ ହଉଛେ ଏ ପାଖର କୁଲିହାରୀ। ଆଜ୍ଞା। ଆପଣଙ୍କର ନାଁ? ମୋର୍ ନାଁ ହଉଛେ ମାନସ ରଞ୍ଜନ ମହାଲିକ। ଆଜ୍ଞା, ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ତ ଆପଣ ଯେନ୍ ଇ ନାଟ କଳା କରି ଆସିଛନ୍, ତ କେତେ ବର୍ଷ ଠାରୁ କରି ଆସିଛନ୍ ନା କେତେ ମାସ ହେଲା ନା ବର୍ତ୍ତମାନ ଏବେ ଆସିଛନ୍ କଳା? ନାଇଁ, ଗାଁରେ ଯେନ୍ ନାଟ ଗୁଡ଼ାକ ଆମ ଗାଁ ମାନଙ୍କରେ ହଉଥିଲା, ସେମାନଙ୍କର ତି ନିଜ ସଉକିରେ ଖାଲି ଆମେ ଯାଉଥିଲୁ, କିନ୍ତୁ ପେସାଦାର ହିସାବରେ କେବେ ନାଇଁ କରୁଥି। କିନ୍ତୁ ସଙ୍ଗୀତ ପ୍ରତି ନିଶାଟା ଥିଲା। ଆଜ୍ଞା। ଆଉ ଭଜନ ସନ୍ଧ୍ୟା ଗୁଡ଼ାକ ଆମେ ଆଟେଣ୍ଡ କରୁଥିଲୁ। ଆଉ ଗୀତ ପ୍ରତି ଅଧିକ ସୌକିନ, କିନ୍ତୁ ମୋର ପ୍ରଥମ ଅଭିନୟଟା ନାଟରେ ମାତ୍ରକେ ବ୍ରାହ୍ମଣୀଗୁଡ଼ା ଅନୁଷ୍ଠାନରେ ଏକା। ଆଜ୍ଞା, ପ୍ରଥମ କରି ଅଭିନୟ କର। ପ୍ରଥମ କରି ଅଭିନୟ କରୁଛି। କେତେ ଖୁସି ଲାଗୁଛି ଆପଣଙ୍କୁ? ବହୁତ ଖୁସି ଲାଗୁଛି। ଏନେ କେନ୍ ଭୂମିକା ଅଭିନୟ କରୁଛନ୍ ଆଜ୍ଞା? ରାଜା ଭୂମିକାରେ ଅଛେ ସାର୍, ଆଉ ଲୋକଙ୍କର ଯେନ୍ ରେସ୍ପନ୍ସ ମିଲୁଛେ, ସାର୍। ତ ସେଟା ଗୋଟେ ବହୁତ ଖୁସିର କଥା ଲାଗୁଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ଗୀତ ପଦେ, ଯେନ୍‌କି ଅଭିନୟ କଳାର ଗୀତ ଟିକେ ଆମର ଦର୍ଶକ ବନ୍ଧୁ ଟିକେ ଶୁଣି ଦିଅନ୍। ଠିକ୍ ଅଛି ସାର୍। ଆଜ୍ଞା। ରାଜାଙ୍କର ପ୍ରଥମ ଗୀତ ଏଖା। ଆଜ୍ଞା, ଆଜ୍ଞା। କେଡ଼େ ସୁନ୍ଦର ଆହା, ଏଇ ମୋର ଅବନ୍ତୀ ନଗର। କେଡ଼େ ସୁନ୍ଦର ଆହା, ଏଇ ମୋର ଅବନ୍ତୀ ନଗର। ପ୍ରଜାଙ୍କୁ ପୁତ୍ର ସମ ଦେଖେ ଏହି ନୟନ, ଶାନ୍ତ ସରଳ ଭାବ ଦେବ ବିପ୍ର ପୂଜନ। ଆଜି ପଞ୍ଚମନ ପଞ୍ଚ ପ୍ରାଣ ବିଭୋର, କେଡ଼େ ସୁନ୍ଦର ଆହା, ଏଇ ମୋର ଅବନ୍ତୀ ନଗର। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଗୀତଟା କେନ୍ ଆଜ୍ଞା ଲେଖିଛନ୍ ଆଜ୍ଞା? ଗୀତଟା ନାଟକର ଯେ ରଚନା କରିଛନ୍, ଆଜ୍ଞା, ସେ ହେଉଛନ୍ ସୁଧାଂଶୁ ଶେଖର ବେହେରା। ଆଜ୍ଞା। ଜୁନାଗଡ଼ ବାବୁପଡ଼ା ତାଙ୍କର ଘର ସାର୍। ଆଜ୍ଞା, ଆଜ୍ଞା। ତାଙ୍କର ବହୁତ ଗୁଡ଼ା ନାଟ ଚାଲିଛେ ଆଗରୁ ବି। ଅବଦାନ ଦେଇଛନ୍, ହଁ, ଆମର ଯେନ୍ ନାଟ ଜଗତରେ। ଆମର ଉପର ପିଢ଼ି ବି ତାଙ୍କର ନାଟ ଏକା କରୁଥିଲେ। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଗୁରୁଙ୍କୁ ବି ଧନ୍ୟବାଦ ବହୁତ। ହଁ, ତାଙ୍କୁ ମାନେ ଗୀତ ଯେନ୍ ମାନେ କେଡ଼େ ସୁନ୍ଦର କାଳିଆର ନବକଳେବର, ଏଇ ଭଜନ ସୁରରେ ଯେନ୍ ଆପଣକେ ଗୀତ ଦେଇଛନ୍ ଆଉ ଆପଣ ଯେନ୍ ଗାଉଛନ୍, ମାନେ ପ୍ରଥମ ଷ୍ଟେଜରେ, ମାନେ ପ୍ରଥମ କରି ଯେନ୍ ଆପଣ, ହଁ, ପ୍ରଥମ ଅଙ୍କ, ପ୍ରଥମ ଏଥିରେ ଯେନ୍ ଗାଉଛନ୍, ତ ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା। ତ ଆପଣଙ୍କର କଳା ପ୍ରତି ଏମିତି ଜାରି ଥିବ ଆଜ୍ଞା। ନିଶ୍ଚିତ। ଆଉ ଯେନ୍ କଳା ପ୍ରତି ଇଚ୍ଛା ଅଛେ, ଆଗ୍ରହ ଅଛେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଆପଣ ଦୁଇ ପଦ କହେଲେ, ସୁଯୋଗ ଦେଲେ ଆମର ବ୍ଲଗ ମାଧ୍ୟମରେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନିଶ୍ଚିତ ଭାବରେ। ଆଉ ସମସ୍ତ ଦର୍ଶକମାନଙ୍କୁ ମୁଁ ଅନୁରୋଧ କରିବି, ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ଆଉ ବେଲ୍ ଆଇକନ୍‌କେ ଦବାଇବାଟା ନାଇଁ ଭୁଲନ୍, ଆଉ ଯେତେରୁ ଯେତେ ଅଧିକ ପାରା ସେୟାର କରନ୍। Thank you. ନମସ୍କାର ସାର୍। ବନ୍ଧୁ, ଆପଣ ତ ଜାଣିଛନ୍ ନାଟର ନାୟକ, ଯେନ୍ଟା କି ଖଳନାୟକ, ଆଉ ସେ ଖଳନାୟକ ଆଜ୍ଞାକେ ଆମର ଚ୍ୟାନେଲ୍ ମାଧ୍ୟମରେ ମାନେ ବାମନିଗୁଡ଼ା ନାଟ୍ୟ କଳା ଅନୁଷ୍ଠାନରେ ସେ ଆଜ୍ଞା କାମ କରିଛନ୍। ତ ତାଙ୍କର୍ ଠାରୁ ତାଙ୍କର୍ ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଆଜ୍ଞା, ମୁଇଁ ହଉଛେ ଘୁଷୁରୀ ଗୁଡ଼ି। ଆଜ୍ଞା। ମୋର୍ ନାଁ ହେଲା ରୁଦ୍ରମଣି ମାଝୀ। ଆଜ୍ଞା। ବାମନିଗୁଡ଼ାରେ ଖଳନାୟକ ରୋଲ୍ କରୁଛେଁ। ତ ଖଳନାୟକ କରବାର୍ ଲାଗି କେନ୍ତା ଲାଗ୍ସି ଆଜ୍ଞା? ଖଳନାୟକ ରୋଲ୍ କରବାର୍ ଲାଗି ଭଲ୍ ଲାଗ୍ସି ଆଜ୍ଞା। ଆଜ୍ଞା, କି ଲୋକ ଯେନ୍ ମାନେ ମା ମାନେ ଯେନ୍ ଦେଖୁଥିସନ୍, ବାପା ମାନେ ଦେଖୁଥିସନ୍, ଟିକେ କର୍ ମାନେ ଅସଭ୍ୟ ଭାଷା ଟିକେ ଲଗାସନ୍, ଆପଣ ଶୁଣିଛନ୍ ସେ ଭାଷା? ନାଇଁ ସାର୍। ଆଜ୍ଞା, ଆଜ୍ଞା। ହଏ। ତ ଏନେ ଆପଣ ଏଇ କଳା ଯେନ୍ କରୁଛନ୍, ଭିଲେନ୍ ରୋଲ୍ ଛଡ଼ା ଆଉ ବାକି ଅଭିନୟ କରୁଛନ୍ କି ଏଇଟା ପ୍ରଥମ କରି ଭିଲେନ୍ ରୋଲ୍? ନାଇଁ ସାର୍, ମୁଇଁ ଖାଲି ଖଳନାୟକ ରୋଲ୍ କରସି। ଆଜ୍ଞା, ଆଜ୍ଞା। ଆଜ୍ଞା। ଆଉ ପୁରାଣିକ ନାଟରେ କରୁଛନ୍ କି ନାଇଁ? ନାଇଁ ସାର୍। ଖାଲି କାଳ୍ପନିକ। ତ ଗୋଟେ କଥା, ଦର୍ଶକ ବନ୍ଧୁ ମାନକେ ତ ବ୍ଲଗ ମାଧ୍ୟମରେ ଟିକେ ଆମର ସର୍ଟ ସର୍ଟରେ କହେବାଟେ। ଆଜ୍ଞା। ତ ଆପଣ ଡାଇଲଗ ଗୋଟେ ସୁନ୍ଦରଟା ଟିକେ ଆମର ଦର୍ଶକ ବନ୍ଧୁ ଶୁଣେଇଦେଲେ। ଆଜ୍ଞା। ନମସ୍ତୁତେ ମହାମାୟୀ, ଶ୍ରୀ ପୀଠସୁର ପୂଜିତେ, ଶଙ୍ଖ ଚକ୍ର ଗଦା ହସ୍ତେ, ମା ନାରାୟଣୀ ନମସ୍ତୁତେ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା। ଆଉ ଗୀତ ପଦେ ଅଛି ଆଜ୍ଞା? ଆଜ୍ଞା। ଅବନ୍ତୀ ନଗରେ ମୁହିଁ ଘାତକ, ଅବନ୍ତୀ ନଗରେ ମୁହିଁ ଘାତକ, ଆଜି ସଭିଙ୍କୁ କରିବି ନିପାତ। ଅବନ୍ତୀ ନଗରେ ମୁହିଁ ଘାତକ। ଆଜ୍ଞା। ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। କଳା ପ୍ରତି ଏମିତି ଆପଣଙ୍କର ଆଗ୍ରହ ଥାଉ। ଆଉ ଆପଣ ଯେନ୍ ଅଭିନୟ କରୁଛନ୍, ଆଜ୍ଞା। ଆପଣ ଦର୍ଶକ ବନ୍ଧୁ ମାନକୁ ପହଞ୍ଚେଇ ଦଉଛନ୍। ଆପଣ ଯେନ୍ ଗୋଟେ କାହାକେ ମାର, କାହାକେ ପିଟ, ଏନ୍ତା ଏକା ଆପଣଙ୍କର ଅଭିନୟ କ୍ୟାରେକ୍ଟର ରୋଲଟା। ଆଜ୍ଞା, ଆଜ୍ଞା। ତ ଏଇଭଳି କଳା ପ୍ରତି ଆପଣଙ୍କର ଜାରି ଥାଉ, ଆପଣଙ୍କର ଆଗେ ବଢ଼ବା ଲାଗି ସତ ଚେଷ୍ଟା ଥାଉ। ଆଜ୍ଞା। ଆପଣ କାହିଁ ଘୁଷୁରୀ ଗୁଡ଼ିରୁ ଆମର ଯେନ୍କି ବ୍ରାହ୍ମଣୀଗୁଡ଼ା ନାଟ ଯେନ୍ ଜୁନାଗଡ଼ ବ୍ଲକ ଆସିକରି ଯେନ୍ ଆପଣ କଳା ଦେଖଉଛନ୍ ଆଜ୍ଞା, ଆଜ୍ଞା। ଆଉ ଦର୍ଶକକେ ଯେନ୍କି ହଜେଇ ଦଉଛନ୍ ନାଟ ମଞ୍ଚ ଭିତରେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଧନ୍ୟବାଦ। ନମସ୍କାର। ବନ୍ଧୁ, ଆମର ଯେନ୍କି ଦିଦି ଜଣେ ଅଛନ୍, ତ ସୁନ୍ଦର ଡାନ୍ସ କରିଛନ୍ ରାଏତଗୁଲା, ଆଉ ଏବେ ମେଲୋଡି ଡାନ୍ସ ନାଚି ଯିବାର୍ ଲାଗି ଯେନ୍କି ତାଙ୍କର ପେଣ୍ଟିଂ ହଉଛନ୍, ତ ତାଙ୍କର ଠାରୁ ଦୁଇ ପଦ ଶୁଣମା। ନମସ୍କାର ଦର୍ଶକ ବନ୍ଧୁ। ଆଜ୍ଞା। ନମସ୍କାର। ଆପଣ ପରିଚୟ ଟିକେ ଦିଅନ୍। ମୋ ନାଁ ହଉଛି ଶଶାନ୍ତ ପୂଜାରୀ, ମୋର୍ ଗାଁ ହଉଛି କଲମପୁର, ଡିଷ୍ଟ୍ରିକ୍ଟ କଳାହାଣ୍ଡି। ତ ଆପଣ କେନ୍ ଭୂମିକା ଅଭିନୟ କରୁଛନ୍? ସଖୀ ଭୂମିକାରେ। ସଖୀ ଛଡ଼ା ଆଉ କେନ୍ କେନ୍ ଦିନ ଯେନ୍ ଅସୁବିଧା ଅଭାବ ହେଇଛେ ବେଲେ ମାନେ ରାଣୀ କିମ୍ବା ଅନ୍ୟ ରୋଲ୍ ବି ଆପଣ ଅଭିନୟ କରୁଛନ୍? ଅନ୍ୟ ରୋଲ୍ ବେଲେ ସବରେନ୍ କରିଛେଁ। ସବରେନ୍ କରିଛନ୍। କେନ୍ତା ଲାଗ୍ସି ସବରେନ୍? ସବରେନ୍ ବି ଭଲ୍ ଲାଗ୍ସି ଯେ। ଗୀତ ଗୁତି ପୁରା ଟିକେ ଜାଣିଛନ୍? ଆହାରେ ଗୁଭା ମନ୍ଦାର ଦିଶୁଚ ସୁନ୍ଦର, ଦମ୍ ଧର ଏ ବସତେ ରସିଆ ଭ୍ରମର, କଲେ କଲେ ଚୁମି ଦେବି ହେବୁ ବାୟାଣୀ, କାହାର ଲାଗି ଲୋ ହେସ ସଜେଇ ମୋ ରାଜ ନନ୍ଦିନୀ। ବଢ଼ିଆ, ବହୁତ ଧନ୍ୟବାଦ। ଯେହେତୁ ଆପଣ କଲା ପ୍ରତି ଯେନ୍ ଆଗ୍ରହ ଅଛେ, ଯେନ୍ ଇଚ୍ଛା କରୁଛନ୍, ଆପଣ ଏଇ ନାଟ ଯେନ୍ ନାଚିଛନ୍, ଆପଣ ଆମର ତ କଳାହାଣ୍ଡି ଡିଷ୍ଟ୍ରିକ୍ଟ, ତ ନୂଆପଡ଼ା, ଛତିଶଗଡ଼, କେନ୍ କେନ୍ ଅଭିନୟ କରବାର୍ ଲାଗି ଆପଣ ସୁଯୋଗ ମିଲଛେ? ସୁଯୋଗ ତ ମିଲିଛେ ଦାଦା, ଛତିଶଗଡ଼, ନୂଆପଡ଼ା। ନୂଆପଡ଼ାରେ ବି? ହଁ। ନୂଆପଡ଼ା କେନ୍ ଗାଁରେ ନାଟ କରିଥିଲେ? ନୂଆପଡ଼ା ସୋନାରଶିକ। ସୋନାରଶିକ, ହଁ, ହଁ, ହଁ। ବହୁତ ସୁନ୍ଦର। ଏବେ ବର୍ତ୍ତମାନ ଜୁନାଗଡ଼ରେ ପରମାନେଣ୍ଟ ରହିବେ? ହଏ, ହଏ। ଆମର ଜୁନାଗଡ଼ ବାମନିଗୁଡ଼ାରେ। ହଏ। ବହୁତ ଧନ୍ୟବାଦ। ଆଗକେ କଳା ପ୍ରତି ଆପଣଙ୍କର ଜାରି ଥାଉ। ତ ବହୁତ ଖୁସି ଲାଗଲା, ଆପଣ ଭଳି ଏମିତି ଡାନ୍ସ କରୁଛନ୍, ରାତ ଯାକ ଦୁଇଥର ତିନିଥର ବି ବାହାରି କରି ଦର୍ଶକକେ ମାନେ ଖୁଶ କରୁଛନ୍, ମେଲୋଡି ବି କରୁଛନ୍ ଏବେ ସକାଳ ପାଖେ। ତ ବହୁତ ଧନ୍ୟବାଦ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦୁଇ ପଦ କହେବାରୁ। ଦର୍ଶକ ବନ୍ଧୁ, ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍ ଆର୍ ବେଲ୍ ଆଇକନ୍ ଦବେଇ ଦିଅନ୍। ବହୁତ ଧନ୍ୟବାଦ। ଜୟ କଲା। ଜୟ କଲା, ଜୟ କଲା। ଦର୍ଶକ ବନ୍ଧୁ, ଆମର ଯେନ୍କି ବ୍ରାହ୍ମଣୀଗୁଡ଼ା ନାଟକରେ ଯେନ୍ ଆଜ୍ଞା କି ରାଜା ଭୂମିକାରେ ଅଭିନୟ କରିଥିଲେ, ତ ଦୁଇଟା ରାଜା ବାହାରୁଛେ, ତ କେତେ ନମ୍ବର ରାଜା ଆଜ୍ଞାଟା, ଆଉ ତାଙ୍କର ଠାରୁ ତାଙ୍କର ପରିଚୟ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ପରିଚୟ ହଉଛେ ଆଜ୍ଞା, ମୋର୍ ନାଁ କାମଦେବ କର। ଆଜ୍ଞା। ମୋର୍ ଗାଁ ହଉଛେ କୁଲିହାରୀ। ଆଉ ମୁଇଁ ବାମନିଗୁଡ଼ା ନାଟକରେ ରାଜା ଅଭିନୟ କରସି ଆଜ୍ଞା। ଆଜ୍ଞା। 2 ନମ୍ବର ରାଜା। 2 ନମ୍ବର ରାଜା କରସି। ଆଜ୍ଞା। ଆଉ ଆପଣ ଏଇ କଳା ଦିଗକେ ଆସବାରଟା ମାନେ କେତେ ବର୍ଷ ଖଣ୍ଡେ ହେଲା, କେତେ ମାସ ଖଣ୍ଡେ କି ବର୍ତ୍ତମାନ ଏଇନେ ପ୍ରଥମ କରି ମଞ୍ଚ ଚଢ଼ିଛନ୍? ପ୍ରଥମ କରି ଆଜ୍ଞା ଏଇଟା। ଏଇଟା? ହଏ ଆଜ୍ଞା। ତ ବହୁତ ସୁନ୍ଦର ତ ଅଭିନୟ କରୁଛନ୍ ଆଜ୍ଞା, କେତେ ଖୁସି ଲାଗୁଛେ ଆପଣକେ? ଖୁସି ତ ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗୁଛେ। ଆଜ୍ଞା। ଯେହେତୁ ଦର୍ଶକକେ ଖୁସି କରବାଟା ଗୋଟେ ବହୁତ ବଡ଼ ଗୋଟେ କଥା। ଆଜ୍ଞା। ହେଥିର୍ଲାଗି ଆମେ ଖୁସି କରି ପାରୁଛୁଁ, ହେଥିର୍ଲାଗି ଖୁସି ଲାଗୁଛେ ଆଜ୍ଞା। ଆଉ ଗୋଟେ କଥା ଆଜ୍ଞା, ଦେଖନ୍, କଂସ ମହାରାଜ ଅଛନ୍। ଆଜ୍ଞା। ଯେନ୍ କି ତେନକେ ରାବଣ ବି ଗୋଟେ ରାଜା। ହଏ ସାର୍। ମାନେ ଆପଣ ସେ ଭଳି କେନ୍ତା, ମାନେ ମଞ୍ଚକେ ଗଲେ କେନ୍ତା ଅନୁଭୂତି ହେସି ଆପଣକେ? ମାନେ ରାଜା ଭଳି ନିଜକେ ନିଜ୍। ଆଜ୍ଞା, ଅଭିନୟ କରବା ଲାଗି ବେଲେ ତ ନିଜକେ ନିଜ୍ ଷ୍ଟେଜ୍କେ ଚଢ଼ଲା ପରେ ନିଜେ ଗୁଟେ ରାଜା ବୋଲିକରି ଭାବି ନେଲେ ଏକା ସେ ଅଭିନୟଟା ଟିକେ କ୍ଲିୟର ହେବା କି ପରଫେକ୍ଟ ହେବା ଆଜ୍ଞା। ତ ବହୁତ ଖୁସିର କଥା ଆଜ୍ଞା। ବହିକେ କେନ୍ ଆଜ୍ଞା ଲେଖିଛନ୍? ବହିକେ ଲେଖିଛନ୍ ଗୁରୁଶ୍ରୀ ସୁଧାଂଶୁ ଶେଖର ବେହେରା। ଆଜ୍ଞା, ଆଉ ନାଟ୍ୟ ପରିଚାଳନା? ନାଟ୍ୟ ପରିଚାଳନା କରୁଛନ୍ ବସନ୍ତ କୁମାର ବେହେରା ଆଜ୍ଞା। ଆଜ୍ଞା। ଆଉ ବହିର ନାଁ ଆଜ୍ଞା? ବହିର ନାଁ ଭଲ ପାଇକେ ଭଲରେ ଅଛି, ତଥାପି ତୋ କଥା ମନେ ପଡୁଛି। ବହୁତ ସୁନ୍ଦର ଆଜ୍ଞା। ତ ଗୋଟେ ପଦ ଆମର ଦର୍ଶକ ବନ୍ଧୁମାନେ ଟିକେ ତାଙ୍କର ଗୀତଟେ ଝଲକଟେ ଶୁଣେଇ ଦିଅ। ଆଜ୍ଞା, ଏଇଟା ଗୋଟେ ଗାଇବି ଆଜ୍ଞା, ଯେ ମୋର୍ ଭଣଜା ଗୋଟେ ଥିସି, ସେ ପ୍ରଣବ। ସାର୍। ମୋର୍ ଝିଅକେ ଅଲଗା ଲୋକଟେ ନେଇଯାଇଥିସି। ଆଜ୍ଞା, ଆଜ୍ଞା। ତାକେ ମୁଇଁ ପଠଉଥିସି, ବେଲେ ଯା ମୋର୍ ଝିକେ ଆଣବୁ ଏନ୍ତା ବୋଲିକରି। ଆଜ୍ଞା। ସେ ଜାଗାର ଗୀତ ଗୋଟେ ଗାଉଛେଁ। ଆଜ୍ଞା। ପ୍ରାଣ ମୋର ଦୁଃଖରେ ହୁଏ ଅଧୀର, ପ୍ରାଣ ମୋର। ଯାଅ ହେ ପ୍ରଣବ, ମୁକତି ଦେଇଣ, ଯାଅ ହେ ପ୍ରଣବ, ମୁକତି ଦେଇଣ, ଝିଅ ଆଣ ମୋ ଛାମୁର, ପ୍ରାଣ ମୋର। ଦୁଃଖରେ ହୁଏ ଅଧୀର, ପ୍ରାଣ ମୋର। ଏନ୍ତା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ବ୍ଲଗ୍ ମାଧ୍ୟମରେ ଯେନ୍ ଦୁଇ ପଦ ଆପଣ କହେବାକେ ସୁଯୋଗ ଦେଲେ ଆମକେ, ଆଜ୍ଞା। ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଆପଣକେ ମଧ୍ୟ ବହୁତ ବହୁତ ଧନ୍ୟବାଦ ସାର୍। ଆମେ ତ ଆଜ୍ଞା ଛୋଟିଆ ମୋଟିଆ କଳାକାର, ଆପଣମାନେ ଆମେ ଛୋଟିଆ କଳାକାରକେ ଲୋକଙ୍କର ଲୋକଲୋଚନକେ ଆଣୁଛନ୍, ସେଥିଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ସାର୍। ସାର୍, ଆପଣ ଏଇଟା ତ ଆଜ୍ଞା ଦେଖନ୍, କଳାକାର ଛୋଟ ହଉ କି ବଡ଼ ହଉ, ଆଜ୍ଞା। ଗୋଟେ କଳାକାର ମାନେ କଳାକାର, ଘୁଡ଼କା ବଜେ ହଉ, ଦାସକାଠି ବଜେ ହଉ, କିମ୍ବା ଆଉ ବି ଅନେକ ଯେନ୍ ଆକ୍ଟର ବି ହଉ, ଆଜ୍ଞା। କିନ୍ତୁ ଆମକେ ଯେତେ ର୍ୟାଙ୍କର କଳାକାର ମାନକେ ଆମେ ନେବାର କଥା ସେ ର୍ୟାଙ୍କରେ ନେମୁ, ଆଜ୍ଞା। କିନ୍ତୁ ଆମେ ଗୋଟେ ଷ୍ଟାର କାଷ୍ଟ ମାନେ ଆମର ଗୋଟେ ବଡ଼ ଅଭିନେତା ଗୋଟେ ଆଣ ବେଲେ ଆମେ ଆଣି ନି ପାରୁ, ଆମର କମେଣ୍ଟରେ ଲେଖିଲେ ବି ଆମେ ନି ପାରୁ। ଆଜ୍ଞା। ସେ ଭଳି ଆମର ଛୋଟିଆ କଳାକାର ହିଁ ଛୋଟ, ଆମର ଛୋଟ କୁଡ଼ିଆ ହିଁ ଛୋଟ କୁଡ଼ିଆ ଆଜ୍ଞା। ସେ ଭଳି ଆପଣ ବି କଳା ପ୍ରତି ଜାରି ରଖିଛନ୍ ଆଜ୍ଞା, ଏମିତି ଗାଁ ଗଣ୍ଡାରେ ନାମ ଅର୍ଜନ କରନ୍, ଆପଣଙ୍କର ନାମ ବି ଅର୍ଜନ କରିବା ସହିତ ଆମର ବାମନିଗୁଡ଼ା ନାଟ୍ୟ ଅନୁଷ୍ଠାନର ନାଁ ବି ଅର୍ଜନ ହଉ ସାର୍। ଆଜ୍ଞା। ତ ନମସ୍କାର ଆଜ୍ଞା। ନମସ୍କାର। ଜୟ କଳା। ଜୟ କଳା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍କି ଆମର ଇ ଅଞ୍ଚଳର ଏକା, ଯେନ୍କି ତାଙ୍କର ଗାଁ ବି ପାଖେ ଏକା, ଆମର ବାମନିଗୁଡ଼ା ପାଖେ ଅଞ୍ଚଳ ଏକା। ତ ମୁଇଁ ତାଙ୍କର ଗାଁ ତ ଦେହଧର, ତାଙ୍କର ଦେହଧର ଗାଁର ଜଣେ ୟୁଟ୍ୟୁବର ଜଣେ ଆଜ୍ଞା, ଯେନ୍ଟା ବେନ୍ ଆଜ୍ଞା, ତ ତାଙ୍କର ଠାରୁ ତାଙ୍କର ପରିଚୟ ଟିକେ ଜାଣମା। ଆଉ ଇ ବାମନିଗୁଡ଼ା ନାଟକକେ ସେ ଆଜ୍ଞା ହିଁ ଓପନିଂ ବେଲେ ବି ଭିଡ଼ିଓ ମାଧ୍ୟମରେ ଛାଡ଼ିଥିଲେ, ଆଉ ତାଙ୍କର ଇନେ ବି ବହୁତ ଟିକେ ମାନେ ଅବଦାନ ଦେଇଛନ୍, ମାନେ ରିହର୍ସାଲ ଭିଡ଼ିଓ ଛାଡ଼ିଥିଲେ, ତ ତାଙ୍କର ଠାରୁ ତାଙ୍କର କଥା ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ଆଜ୍ଞା, ମୋର୍ ନାଁ ହଉଛେ ନରେନ୍ଦ୍ର ପ୍ରସାଦ ବେନିଆ। ମୋର୍ ଗାଁ ହଉଛେ ଦେଓଧର, ଜୁନାଗଡ଼ ବ୍ଲକ, କଳାହାଣ୍ଡି ଜିଲ୍ଲା। ତ ଆପଣ ଯେନ୍ ଇନେ ଅଭିନୟ କରିଥିଲେ, ଆଉ ଇନେ ରିହର୍ସାଲ ମାନେ ଛାଡ଼ିଥିଲେ, ଆପଣ ଓପନିଂ ଦିନେ ବି ଛାଡ଼ିଥିଲେ। ଆଜ୍ଞା, ଆଜ୍ଞା। ତ ଏବର ନାଟଟା ଭଲ୍ ହଉଛେ ନା ଆଗେ ଟିକେ ଭଲ୍ ହଉଥିଲା, ସେ ବିଷୟରେ କିଛି? ନା, ଏ ତ ନାଟ ତ ଆଗେ ଟିକେ ଲଙ୍ଗ ଥିଲା। ଆଜ୍ଞା। ତ ରିହର୍ସାଲ କଲା ଭିତରେ ନାଟକେ ଟିକେ ସର୍ଟକଟ୍ କରବା ହିସାବେ ଗୁରୁ ସାଙ୍ଗେ ଆସିକରି ରିହର୍ସାଲ କରାହେଲା। ଆରୁ ଆଗରୁ ଏବେ 10% ଟିକେ ଭଲ୍ ଲାଗୁଛେ। ଆଜ୍ଞା। ଆରୁ ଦର୍ଶକ ମାନେ ବହୁତ ଭଲ୍ ପାୱାର ଦଉଛନ୍। ଆଜ୍ଞା। ଆରୁ ଯେତେ ଆମର ୟୁଟ୍ୟୁବର ଭାଇ ମାନେ ଗୋଟେ ଆଜି ମହାମିଲନ ହେଲା, ଆମକୁ ବହୁତ ଖୁସି ଲାଗଲା। ଆଜ୍ଞା, ଆଜ୍ଞା। ତ ମୋର୍ ଜରିଆରେ ସବୁ ଲୋକ ଆସିଥିଲେ। କେତେଟା ୟୁଟ୍ୟୁବର ଡାକିଥିଲେ ଆପଣ? ଆଇଥିଲେ 17ଟା ଖଣ୍ଡେ ହେବା। କେନ୍ ଅଞ୍ଚଳରୁ ଆଇଥିଲେ ୟୁଟ୍ୟୁବର? ତ ଛତିଶଗଡ଼ରୁ ବି ଗୋଟେ ଦୁଇଟା ଆଇସନ୍। ଆଜ୍ଞା। ଆରୁ ନୂଆପଡ଼ାରୁ, ଆରୁ ବାକି ଆମର କଳାହାଣ୍ଡି ଜିଲ୍ଲା। ତ ମୋର୍ ଜରିଆନେ ଆଇଥିଲେ, ସେ ଆଜ୍ଞା ମାନକେ ବହୁତ ବହୁତ ଧନ୍ୟବାଦ, ଯେହେତୁ ମୋର୍ କଥାକେ ରକ୍ଷା କରି ଆସଲା। ଆରୁ ଯେନ୍ କି ବାମନିଗୁଡ଼ା ନା ମୋର୍ କକା ମ୍ୟାନେଜର, ଆଜ୍ଞା। ତ ତାଙ୍କର୍ ସହଯୋଗ ନେ ନାଟଟା ଭଲ୍ ହିସାବ ନେ ଚାଲିଛେ। ଆରୁ ମ୍ୟାନେଜର କକା ବହୁତ ଭଲ୍। ଆଜ୍ଞା। ଆରୁ ମୋକେ ବି ନିଜର୍ ପିଲା ବାଗିର୍ ଦେଖସନ୍। ଆଜ୍ଞା। ଆରୁ ତାକର୍ ନାଟ ନେ ମୁଇଁ ଭିଡ଼ିଓ ଗୁଡ଼ା ବନାସି। ଆଜ୍ଞା। ଭଲ୍ ଲାଗ୍ସି ତାକର୍ ପାର୍ଟି ନେ ରହେବାର୍ ଲାଗି। ତ ଇ ନାଟ ବି ନିହାତି ଭଲ୍ ଲାଗ୍ବା, ଦର୍ଶକ ବନ୍ଧୁ ମାନେ ଭଲ୍ ପାଇବା ଥୋ, ଟିକେ ସପୋର୍ଟ ଥୋ, ୟୁଟ୍ୟୁବର ମାନଙ୍କର ବି ଟିକେ ସପୋର୍ଟ ଥୋ। ମୋର୍ ତ 100% ଅଧିକା ବିଶ୍ୱାସ ଅଛେ ଯେ ନାଟ ଆଗକେ ଡେଭଲପମେଣ୍ଟ କରବା, ଆଜ୍ଞା। ଆରୁ ସବୁ ଦର୍ଶକ ମାନଙ୍କର ଦିଲ୍ ନେ ରାଜ କରବା ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଆରୁ ଯେତେ ବି ଭିଡ଼ିଓ ଦେଖୁଛନ୍ ଦର୍ଶକ ବନ୍ଧୁ, ତ ନାଟକେ ବହୁତ ମାତ୍ରାରେ ଭଲ୍ ପାଇବାର ଦଉନ୍। ଆଜ୍ଞା। ଆରୁ ଭିଡ଼ିଓ ମାନେ ବି ଦେଖୁନ୍, ଯେତେ ବି ଆମର ୟୁଟ୍ୟୁବର ମାନେ ଆସନ୍, ତାକର୍ ଚ୍ୟାନେଲ୍ ମାନକେ ଯାଇକରି ଭିଜିଟ୍ କରୁନ୍। ଆର୍ ଦେଖୁନ୍, ଆରୁ ନାଟ ପସନ୍ଦ ଲାଗ୍ବା 100 ଟୁ 100। ତ ଏନ୍ତା ବାମନିଗୁଡ଼ା ନାଟକେ ବି ସପୋର୍ଟ କରୁନ୍। ଆର୍ ଯେତେ ବି ଆମର ୟୁଟ୍ୟୁବର ଭାଇ ମାନେ ଆସଛନ୍, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଅନନ୍ତ ସାର୍, ଗୌତମ ସାର୍ ମାନେ ଆଇସନ୍, ମୋର୍ ବି ବଡ଼ ସିନିୟର ୟୁଟ୍ୟୁବର ମାନେ। ତ ତାକର୍ ଚ୍ୟାନେଲ୍ ମାନକେ ବି ଯାଇକରି ଭିଜିଟ୍ କରୁନ୍ ଆର୍ ଦେଖୁନ୍। ବାମନିଗୁଡ଼ା ନାଟ ପୁରା ଆଜି କାଲକେ ଭିତରେ ପଲେଇ ଆସବା। ଆରୁ ହେନ୍ତା ବି ମୋର୍ ଚ୍ୟାନେଲ୍ ନେ ପୁରୁଣା ଭିଡ଼ିଓ ମାନେ ଦେଖି ସାରିଛନ୍ ନା, ଆରୁ ନୂଆ ଭିଡ଼ିଓ ଦେଖବାର୍ ଲାଗି ଚେଷ୍ଟା କରୁନ୍। ଆରୁ ନାଟକେ ଆପଣମାନଙ୍କର ପର୍ବାପର୍ବାଣୀ ଅନ୍ୟାନ୍ୟ କିଛି ବି ମହୋତ୍ସବରେ ଯୋଗାଯୋଗ କରୁନ୍, ନାଟ ବହୁତ ଭଲ୍ ଅଛେ। ଆରୁ ମୁଇଁ ଆର୍ କାଣା କହେମି? ହଁ, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଯେହେତୁ ଆପଣଙ୍କର ଅଞ୍ଚଳକେ ଆସଲୁ, ଆପଣଙ୍କର ଗାଁ ପାଖକେ ଆସଲୁ ବୋଲିକରି ଆପଣକେ ଭେଟଲୁ, ଆମର ଚ୍ୟାନେଲ ମାଧ୍ୟମରେ ଦୁଇ ପଦ କହିଲେ ଆଜ୍ଞା, ଯେନ୍ କହିଲେ ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ବି ବହୁତ ବହୁତ ଧନ୍ୟବାଦ ଆଜ୍ଞା ଆପଣମାନକେ ବି। କାରଣ କାଣା ଯେହେତୁ ଆଜି ଆମର ଗୋଟେ ୟୁଟ୍ୟୁବର ଗୋଟେ ମହାମିଳନ ହେଲା, ବହୁତ ଖୁସି ଲାଗଲା। Sir, sir. ତ ମୁଇଁ ଆର୍ କାଣା କହେମି? ତ ଆମର ମା ଠାକୁରାଣୀ ଚ୍ୟାନେଲକେ ସବସ୍କ୍ରାଇବ କରନ୍, ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍, ବାଟେ ନାଇଁ ଭୁଲବେ, ଯେହେତୁ ସବୁ ମତାମତ ଦେଲେ ଆକା ସେ ସବୁ ଜିନିଷକେ ସୁଧରେ ହେବା। ଆରୁ ମୁଇଁ ଆର୍ କାଣା କହେମି? ନମସ୍କାର। ଜୟ କଳା। ଦର୍ଶକ ବନ୍ଧୁ, ଯେନ୍କି ଆଜି ଆମର୍ ବାମ୍ନିଗୁଡ଼ା ନାଟ ତ ଆମେ ଦେଖି ଆସିଥିଲୁ, ଆପଣମାନେ ବି ଜାଣୁଛନ୍ ବ୍ଲଗ ମାଧ୍ୟମରେ। ତ ବାମ୍ନିଗୁଡ଼ା ନାଟକ ଯେନ୍ ଆଜ୍ଞା ଲେଖିଛନ୍, ତ ଆମର୍ ଗୁରୁ ସାମ୍ନାରେ ଅଛନ୍। ଆଉ ସେ ଗୁରୁ ମତେ ଫାଷ୍ଟ କରି ଓପନିଂ କଲା ବେଲେ କହିଥିଲେ, ବାରମ୍ବାର ବି ଫୋନ୍ କରିଥିଲେ। ମୋର୍ ତ ଟିକେ ଗୋଟେ କାମରେ ଯାଇଥିଲି, ଟିକେ ଲେଟ୍ ହେଲା କି ମୁଇଁ ନାଇଁ ଆସି ପାରଲି। ତ ଆଜି ଆସଲି, ଆଉ ଆଜି ତାଙ୍କର୍ ବ୍ଲଗରେ ଦୁଇ ପଦ କିଛି କହେବେ। ଆଉ ତାଙ୍କର୍ ମୁଇଁ ପ୍ରଥମ ମାନେ ଓପନିଂରେ କହିଥିଲେ, ନାଇଁ ଆସି ପାରଲି, ସେଟା ଲାଗି କ୍ଷମା ମାଗୁଛେଁ। ଆଉ ତାଙ୍କର୍ ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ହଁ ଆଜ୍ଞା, ମୋର୍ ନାଁ ହେଲା ସୁଧାଂଶୁ ଶେଖର ବେହେରା। ଆଜ୍ଞା। ଘର ହେଲା ଆଜ୍ଞା ଜୁନାଗଡ଼, ବ୍ଲକ ଜୁନାଗଡ଼, ଥାନା ଜୁନାଗଡ଼, ଆଉ ଡିଷ୍ଟ୍ରିକ୍ଟ କଳାହାଣ୍ଡି ଆଜ୍ଞା। ଆପଣ ଏଇ ଲେଖାଲୁଖି, ଆପଣ ଅଭିନୟ ବି କରୁଛନ୍, ଲେଖାଲୁଖି ବି କରୁଛନ୍, ତ କେତେ ମସିହାରୁ ଆରମ୍ଭ କରିଛନ୍, ସେ କଥା କିଛି ଆମର ଦର୍ଶକ ବନ୍ଧୁଙ୍କୁ। ହଁ ଆଜ୍ଞା, ମୁଇଁ ଏଇଟା 1991 ଠୁ ଆରମ୍ଭ କରିଛେଁ ଆଜ୍ଞା, ଯେତେବେଲେ ମୁଇଁ +2 ପରେ ପରେ ଏକା ଆରମ୍ଭ କରଲି ଏକା। ଆପଣ ଅଭିନୟ ଆଗେ କଲେ ନା ଏଇ ଲେଖାଲୁଖି ଆଗେ କଲେ? ହଁ, ଆଗରୁ ଭଜନ ଫଜନ ଲେଖାଲୁଖି କରିଥିଲି। ଆଜ୍ଞା। ସ୍କୁଲ କଲେଜରେ ବି ଅଭିନୟ କରିଥିଲି। ଆଜ୍ଞା। ତ ଲେଖା ଆଉ ଅଭିନୟ ପୁରା ପାଖାପାଖି ଏକା କରିଛେ। ପାଖାପାଖି ଏକା ଗୋଟେ ଦୁଇ ବର୍ଷ ଆଗ ପଛ ଏକା ଚାଲିଛି। ଆଜ୍ଞା, ଆଜ୍ଞା। ଏବେ ବର୍ତ୍ତମାନ ଏଇ ବର୍ଷ ଆପଣ କେତେ ଖଣ୍ଡେ ପୁରାଣ ଦେଇଛନ୍, କେନ୍ କେନ୍ ଅଞ୍ଚଳରେ ଦେଇଛନ୍, ସେ ବିଷୟରେ କିଛି କହୁନ୍। ଆଜ୍ଞା, ଏଇ ବର୍ଷ ମୋର ଛଅଟା ଖଣ୍ଡେ ବହି ଦିଆ ହେଇଛି। ଆଜ୍ଞା। ସେ ଭିତରୁ ତିନିଟା ଓପନ୍ ହେଇଛି, ବାକି ତିନିଟା ରହିଛେ। ଆଜ୍ଞା। ଆଉ ବହି ଦିଆ ହେଇଛି ଆଜ୍ଞା, ରାଜପୁର ଟିପିଗୁଡ଼ା। ଆଜ୍ଞା। ସେ ବହିଟା ଦିଆ ହେଇଛି ତୋ ପାଇଁ ନେବି ମୁଁ ଶହେ ଜନମ। ଆଜ୍ଞା। ତାପରେ ଗୋଟେ ବହି ଆମର ରଖା ହେଇଥିଲା ହିଙ୍ଗଲି ଦେଇଲି ବହିଟା, ଆଜ୍ଞା। ଫୁଲ ହଜିଗଲା ଫୁଲ ବନରେ। ଆଜ୍ଞା। ତାପରେ ଅଇଁଲା ଜୋର ଆଜ୍ଞା। ସାର୍। ହଁ, ଏ କେମିତି ପ୍ରେମ କାହାଣୀ, ସୁଖ ଛଡ଼େଇ ନେଲା ଭଉଣୀ। ଭଉଣୀ। ତାପରେ ବାକି ଥିବା ବହି ଯାକ ହେଲା ଆଜ୍ଞା ଆମର ଜୁନାଗଡ଼ ପାଖର ଖଲିଆପାଲି ଗୋଟେ, ଆଜ୍ଞା। ତାପରେ ବନ୍ଧାଗାଁ ବହି ଗୋଟେ, ଆଜ୍ଞା। ଆଉ ବାଗବାହାଲ। ଏଇ ବର୍ଷ ଦେଇଛନ୍? ଆଜ୍ଞା, ଆଜ୍ଞା। ଆଉ ଏଇ ବାମନିଗୁଡ଼ା ନାଟକ? ଆଜ୍ଞା, ଆଜ୍ଞା। ଆଜ୍ଞା। ଆଚ୍ଛା, ଏଇ ବାମନିଗୁଡ଼ା ନାଟକରେ ଯେନ୍ ଆପଣ ଅଭିନୟ କେତେଟା ଖଣ୍ଡେ ଏନେ ଖାଉଛେ ଆଜ୍ଞା, ଯେନ୍ତା କି ଦେଇଛନ୍ ଅଭିନୟ? ହଁ, ଏନେ ଅଭିନୟ 13ଟା ଖଣ୍ଡେ ଖାଉଛେ ଆଜ୍ଞା। ଆଜ୍ଞା, ଆଜ୍ଞା। ରାଜା ଦୁଇ, ତାପରେ ରାଣୀ ଗୋଟେ, ତାପରେ କମେଡି ଦୁଇଟା, ହିରୋ ଦୁଇଟା, ଆଜ୍ଞା। ଆଉ ହିରୋଇନ ଗୋଟେ, ଭିଲିଆନ ଗୋଟେ। ଭିଲିଆନ ଗୋଟେ। ଆଜ୍ଞା। ଷ୍ଟୋରି ଟିକେ ତ ପୁରା ଗିନ୍ଦ୍ରି କରି ଅଛେ ଆଜ୍ଞା, ଜଣା ପଡୁଛେ। ଯେହେତୁ ଆପଣ ଗୋଟେ ନାୟିକା ଦେଇଛନ୍, ନାୟକ ଦୁଇଟା ଅଭିନୟ ଦେଇଛନ୍, ଟିକେ ଗିନ୍ଦ୍ରି କରି ଅଛେ। ଆପଣ ଆଜି ନାଟଟା ଓପନିଂ ହେଲା, ତାଙ୍କର ପୁନଃ ରିଓପନିଂଟା, ଆଜ୍ଞା। ଆଗରୁ ତ ହେଇଥିଲା ନା, ତ ଆପଣ କେତେ ଖୁସି ଲାଗୁଛେ ଆଜ୍ଞା? ଦର୍ଶକ ବନ୍ଧୁମାନେ ବି ତ ସକାଳ ପର୍ଯ୍ୟନ୍ତ ଦେଖିଛନ୍, ଆଉ ମ୍ୟୁଜିକ୍ ବି ଆଜି ବଢ଼ିଆ ବାଜୁଛେ। ଆଜ୍ଞା, ବହୁତ ଗୋଟେ ବାପା ମା ନିଜର ପୁଅ କିମ୍ବା ଝିଅ ଗୋଟିଏ ଉନ୍ନତି କରି ବସଲେ କିମ୍ବା ଠିକ୍ ରାସ୍ତାରେ ଚାଲଲେ, ବାବା ମାକେ ଗୋଟେ ବହୁତ ଖୁସି ଲାଗ୍ସି। ଠିକ୍ ସେ ପ୍ରକାର ମୁଇଁ ମୋର୍ କଳାକାର ଯେନେ ମୁଇଁ ଖାତା ମାନେ ଦେସି, ସମସ୍ତଙ୍କେ ଭାବି ନେସି ସେ ମୋର୍ ଗୋଟେ ସ୍ନେହର ପିଲାମାନେ ବୋଲିକିନା। ଆଉ ହୁଏତ କାହାକେ ଭଲ୍ ଲାଗି ନାଇଁ ପାରେ, କିନ୍ତୁ ପୁଅ ଝିଅକେ ଯେନ୍ତା ବାପା ମା ସବୁଠାରୁ ଦୁଇଟା ପୁଅ ପାଇଥିଲେ ବି ସମସ୍ତଙ୍କେ ଆଦରଟା ସମାନ ଭାବରେ ଦେସନ୍। କି ହୁଏତ କାହାର ଗୁଣ ଟିକେ କମ୍ ଥାଇପାରେ କି କାହାର ଗୁଣ ଟିକେ ଅଧିକା ଥାଇପାରେ, କିନ୍ତୁ ବାପା ମାଙ୍କର ଆଖିରେ ସମସ୍ତେ ସମାନ। ଆପଣ ଆଉ ଏଇଟା ବି ତ ଲେଖା ଲେଖି କରସନ୍, ଯେନ୍ଟା କି ଆମର୍ କବିତା। ଆଜ୍ଞା, କବିତାରେ ବି ବହୁତ ଯାଇସେଁ ଆଜ୍ଞା। ଆପଣଙ୍କର ମୁହଁରୁ କବିତା ପଦେ ଶୁଣୁ, ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣୁ। ହଁ ଆଜ୍ଞା, ହେଲେ ସେ କବିତା ଯାକ ତ ବର୍ତ୍ତମାନ ଲାଗି ମନେ ନାଇଁ, ତଥାପି ମୁଇଁ ଗୋଟେ କହୁଛେ। ଆଜ୍ଞା। କବିତାର ଶୀର୍ଷକ ହେଲା 6 ଟଙ୍କା ଘୋଡ଼ାକେ 9 ଟଙ୍କାର ଦାନା। 6 ଟଙ୍କା ଘୋଡ଼ାକେ 9 ଟଙ୍କାର ଦାନା, ଚାଉଳ ମାଗଣା ହେଲେ ନିଅଣ୍ଟ ଆମ ପାଇଁ କନା। ଯେତେ ପଇସା ରୋଜଗାର କରୁଥିଲେ ମଧ୍ୟ ଆମର ଖର୍ଚ୍ଚଟା ବଢ଼ି ଚାଲିଥିସି। ତ ସେ କବିତାଟା ଟିକେ ବେଶୀ ଦିନର କବିତାଟା ଟିକେ ମନେ ନାଇଁ ପଡ଼ବାର୍। ବହୁତ ସୁନ୍ଦର ଲାଗଲା ଆଜ୍ଞା। ଦେଖନ୍ ଦର୍ଶକ ବନ୍ଧୁ, ଆମର ଯେନ୍କି ଗୁରୁ ଆଜ୍ଞା, ଗୁରୁ ବି କବିତା ବି ଲେଖସନ୍, ଆଉ ଅନେକ ଗୁଡ଼ା ଅଭିନୟ ବି କରିଛନ୍, ତାଙ୍କେ ଅଲ୍ ଅଭିନୟ ଜଣା ଅଛେ। ବହୁତ ଗୁଡ଼େ ଅଭିନୟ କରୁଛନ୍। ଏବେ ବର୍ତ୍ତମାନ ଅଭିନୟ କମ୍ କରୁଛନ୍, ଯେନ୍ଟାକି ପ୍ୟାଥେଟିକ୍ ରୋଲ୍ ପୁରାଟା। ତ ଆମର୍ ଇ ବାମ୍ନିଗୁଡ଼ା ନାଟ୍କେ ଆସ୍ଲୁ ଆଜ୍ଞା, ଆଉ ଆପଣକେ ଭେଟ୍ଲୁ, ଆଉ କଳାକାରମାନକେ ଭେଟ୍ଲୁ, ଆପଣଙ୍କର ନାଟ୍ ନୂଆ ବହିଟା ବି ଦେଖ୍ଲୁ, ଆଉ ଆମର୍ ବ୍ଲଗ୍ ମାଧ୍ୟମରେ ବି ଆପଣ କିଛି ମତାମତ ଦେଲେ, ଆପଣଙ୍କର ନାଟ୍ୟ ପରିଚାଳନା ଯେନ୍କି ମ୍ୟାନେଜର ଆଜ୍ଞା ବି ମତାମତ ଦେଇଛନ୍, କଳାକାରମାନେ ବି ଦେଲେ ଆଜ୍ଞା, ସେଥିର୍ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ଆପଣ ବି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ମତାମତ ଦେଲେ। ହଁ, ନିଶ୍ଚୟ। ମୁଇଁ ତ ଭାବିନେସି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଗୋଟେ ଆମ ନାଟ୍ୟ ଜଗତ ପାଇଁ ଗୋଟେ ତାରକା ସଦୃଶ, କାରଣ ସେ ପ୍ରତ୍ୟେକ ନାଟରେ ଯାଇକରି ସେ ତାଙ୍କର ଟାଇମ୍ ଦେଇକରି ପ୍ରତ୍ୟେକ ନାଟର ଭାଇଚାରା ସୃଷ୍ଟି କରୁଛନ୍ ଏବଂ ଆମର କଳାହାଣ୍ଡିରେ ଯେତେ ନାଟ ଚାଲିଛେ କିମ୍ବା ଅଦର ଡିଷ୍ଟ୍ରିକ୍ଟରେ ବି ଚାଲିଛେ, ହୁଏତ ସେ ସବୁ କଳାରେ କି ଅନ୍ୟ କୌଣସି ଜାଗା ପାଇଁ ଟାଇମ୍ ସମୟ ଦେଲେ ବି ନାଟ ଲାଗି ସେ ସବୁବେଳେ ଅଛନ୍। ଆରୁ ଆମର ନାଟ କଳାକେ ବଞ୍ଚେଇ ରଖବାର୍ ଲାଗି ପ୍ରଚେଷ୍ଟା କରିଛନ୍। ଏଣୁ ମୁଇଁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ମୋ ତରଫରୁ ବିଶେଷ ଧନ୍ୟବାଦ ଦେବି। ତାଙ୍କୁ ମା ଠାକୁରାଣୀ ଯେମିତି ଆହୁରି ତାଙ୍କର ଦୀପଶିଖା ପୁରା ଉଜ୍ଜ୍ୱଳିତ ହେଉ, ଏହା ହିଁ ମୁଇଁ କାମନା କରୁଛି। ବହୁତ ଧନ୍ୟବାଦ ଆଜ୍ଞା। ଜୟ କଳା। ଦର୍ଶକ ବନ୍ଧୁ, ଆମର ପାଖେ ଆଜି ବ୍ରାହ୍ମଣୀଗୁଡ଼ା ନାଟକର ନାୟକ ଭୂମିକାରେ ଅଭିନୟ କରିଥିଲେ, ସେ ଆଜ୍ଞା ଅଛନ୍। ତାଙ୍କର ଠାରୁ ଜାଣମା କେତେ ନମ୍ବର ନାୟକ ଅଭିନୟ କରୁଥିଲେ, ଆଉ ବହୁତ ସୁନ୍ଦର କରି ଅଭିନୟ ବି କରିଛନ୍। ଅଭିନୟ ବି ଦେଖିଲୁ, ବହୁତ ଖୁସି ଲାଗଲା ତାଙ୍କର, ଯେନ୍ଟାକି ଧୋକେବାଜ ଭଳି ଅଭିନୟ ହେ। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହେଲା ରିତେଶ ଲହଜଲ, ଆର୍ ମୋର୍ ଗାଁ ହେଲା କୁଲିହାରୀ। ଆଜ୍ଞା। ମୁଇଁ ବାମୁନିଗୁଡ଼ା ନାଟକରେ ହିରୋ ଭୂମିକାରେ ଅଭିନୟ କରସି। କେତେ ନମ୍ବର ହିରୋ ଆଜ୍ଞା? ଏ ପ୍ରଥମ ହିରୋ। ଆଜ୍ଞା, ପ୍ରଥମ ହିରୋ। ଏଇନ ଏଇ ବହିର ନାଁଟେ କୁହନ୍ ଆଜ୍ଞା। ଏ ବହିର ନାଁ ହେଲା ଭଲ ପାଇ କିଏ ଭଲରେ ଅଛି, ତଥାପି ତୋ କଥା ମନେ ପଡୁଛି। ବହିକେ କେନ୍ ଆଜ୍ଞା ଲେଖିଛେ? ଗୁରୁଶ୍ରୀ ସୁଧାଂଶୁ ଶେଖର ବେହେରା। ଆଉ ନାଟ୍ୟ ପରିଚାଳନା ଆଜ୍ଞା? ନାଟ୍ୟ ପରିଚାଳନା ଆଜ୍ଞା ହେଲେ ନିମାଇ ଚରଣ ଦଳପତି। ତ ଆପଣ ନିମାଇ ଚରଣ, ବସନ୍ତ ବେହେରା। ସେମାନେ ମ୍ୟାନେଜିଂ କରସନ୍, ସେମାନେ ମ୍ୟାନେଜର ଆଜ୍ଞା, ସେଟା ବସନ୍ତ ବେହେରା। ବେହେରା। ଆଜ୍ଞା। ତ ଆପଣ ଇ ନାଟ କରବାଟା ମାନେ ଇଟା ପ୍ରଥମ କରି କରୁଛନ୍ ନା ଆଗରୁ ନାଟ ନୁଟା କରୁଥିଲେ? ନାଇଁ ଆଜ୍ଞା, ଆଗରୁ କରୁଥିଲି ଗାଁରେ। ସେଟା ଗୁଟେ ଫାଷ୍ଟ, ସେଟା ମୋର୍ ନାଟ ଏକା। ହିରୋ ଭୂମିକାରେ ସେଟା ବି ଅଭିନୟ କରିଥିଲି। ସେ ନାଟର ନାଁ ହେଲା ଶ୍ରବଣ କୁମାର ବିଶ୍ୱଭାରତୀ ବା ନର। କେତେ ଖୁସି ଅଛନ୍ ଆପଣ? ମତେ ତ ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ। ତ ଇନର୍ ଗୀତ ପଦେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦେନ୍ ଆଜ୍ଞା। ନିହାତି, ନିହାତି ଆଜ୍ଞା। ଆଜ୍ଞା। କି ସୁନ୍ଦର ଦିଶେ ଫୁଲ ଉଦ୍ୟାନ, କି ସୁନ୍ଦର ଦିଶେ ଫୁଲ ଉଦ୍ୟାନ, ଶିହରି ଯାଉଛି ମଳୟର ପବନ, ଶିହରି ଯାଉଛି ମଳୟର ପବନ। ଫୁଲ ପାଖେ ଭ୍ରମରର ଗୁଞ୍ଜନ, ଫୁଲ ପାଖେ ଭ୍ରମରର ଗୁଞ୍ଜନ, ଶୋଭାମୟ ଏହି କାଳ ରବି କିରଣ, ଶୋଭାମୟ ଏହି କାଳ ରବି କିରଣ। ଭ୍ରମର ଭ୍ରମରୀ ଆହା ଯୋଡ଼ି ସୁନ୍ଦର, ମୟୂରୀ ନାଚୁଛି କିବା ବାନ୍ଧି ଘୁଙ୍ଗୁର। ଭ୍ରମର ଭ୍ରମରୀ ଆହା ଯୋଡ଼ି ସୁନ୍ଦର, ମୟୂରୀ ନାଚୁଛି କିବା ବାନ୍ଧି ଘୁଙ୍ଗୁର। ଶୀତଳ ଏଇ ଝରଣା, ଫୁଲର ଏଇ ବାସନା, ଶୀତଳ ଏଇ ଝରଣା, ଫୁଲର ଏଇ ବାସନା, ସୁଧାଂଶୁ ଶେଖର ଲେଖେ ପୁରାଣ, ସୁଧାଂଶୁ ଶେଖର ଲେଖେ ପୁରାଣ। ଶିହରି ଯାଉଛି ମଳୟର ପବନ, ଶିହରି ଯାଉଛି ମଳୟର ପବନ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଯେନ୍ ନାଟ୍ୟ ପରିଚାଳନା କରୁଛନ୍, ସେ ଆଜ୍ଞା ଆପଣଙ୍କର ପ୍ରତି କେତେ ଅଛନ୍, ଆଉ ଯେନ୍କି ଆପଣ ଅଭିନୟ ଯେନ୍ କରୁଛନ୍, କଳାକାର ଆଜ୍ଞା ମାନ ପ୍ରତି କେତେ ଆଗ୍ରହ, କେତେ ଇଚ୍ଛା ଅଛେ ତାଙ୍କର, ସେ ବିଷୟରେ କିଛି କହୁନ୍। ଯେନ୍ ନାଟ୍ୟ ପରିଚାଳନା କରସନ୍ ଆମର ମ୍ୟାନେଜର ଆଜ୍ଞା। ଆଜ୍ଞା। ସେମାନେ ତ ବହୁତ ଭଲ୍ ଆରୁ ବହୁତ ଭଲ୍ ହିସାବେ ମ୍ୟାନେଜିଂ କରୁଛନ୍ ଆରୁ ବହୁତ ଖୁସି ଲାଗ୍ସି ମକେ। ଆଜ୍ଞା, ଆଜ୍ଞା। ଆରୁ ସବୁ ଆକ୍ଟର ମାନେ ବି ସବୁ ମିଶି ଭିରି କରି ସବୁ ଅଛୁଁ। ଆଜ୍ଞା। ବହୁତ ଭଲ୍ ଲାଗ୍ସି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ଧନ୍ୟବାଦ, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ଯେନ୍ ଦୁଇ ପଦ କହେବାର୍ ଯେନ୍ ସୁଯୋଗ ଦେଲେ ଆମକେ, ଆଉ ଏଇ କଳାକାରତା କରବା ଭିତରେ ଆସଲେ ଆଉ କଳା ପ୍ରତି ଏତେ ଆଗ୍ରହ ଥାଉ, ଏତେ ଇଚ୍ଛା ଥାଉ, ଆଜ୍ଞା। ଆପଣଙ୍କର ନାମ କମାଉନ୍ ଆଉ ଆମର ଅନୁଷ୍ଠାନର ନାମକେ ବି, ବାମନିଗୁଡ଼ା ଅନୁଷ୍ଠାନର ନାମକେ ବି ଆଗକେ ବଢ଼ାଉନ୍ ବୋଲି ମୋର ଆଶା ଆର୍ ବିଶ୍ୱାସ ଅଛି ଆଜ୍ଞା। ନମସ୍କାର। ନମସ୍କାର। ଦର୍ଶକ ବନ୍ଧୁ, ଦେଖନ୍, ଯେନ୍କି ବାମନିଗୁଡ଼ା ନାଟକରେ ଆଜ୍ଞା ଅଭିନୟ କରିଛନ୍, ତ ଆପଣଙ୍କର ଚିହ୍ନା ଚେହେରା, ଯେନ୍କି ଆପଣ ବି ଜାଣିଥିବେ, ଯମୁନା ବାହାଲ ନାଟକରେ ବି ଆଜ୍ଞା ଅଭିନୟ କରିଛନ୍, ଅନେକ ପ୍ରୋଗ୍ରାମ କରିଛନ୍ ସେନେ। ଆଉ ବର୍ତ୍ତମାନ ଏବେ ବାମନିଗୁଡ଼ା ନାଟକକେ ଆଜ୍ଞା ପ୍ରୋଗ୍ରାମ କରୁଛନ୍, ଆଉ ପରମାନେଣ୍ଟ ଇନେ ଏକା ରହିଛନ୍। ଆଉ ଆଜି ଓପନିଂ, ମାନେ ରିଓପନିଂଟା ହେଲା, ତ ତାଙ୍କର ଠାରୁ ତାଙ୍କର ପରିଚୟ ଟିକେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ପରିଚୟ ହଉଛେ, ମୋର୍ ନାଁ ଧନଞ୍ଜୟ ପାତ୍ର। ସାର୍। ଗାଁ ହଉଛେ କୁଲିହାରୀ। ଆଜ୍ଞା। ଆଉ ପଞ୍ଚାୟତ ହଉଛେ କଲେଗାଁ। ଆଜ୍ଞା। ମୋର୍ ମା'ଙ୍କର ନାଁ ହଉଛେ ଚନ୍ଦ୍ରମା ପାତ୍ର, ଆଉ ପିତାଙ୍କର ନାଁ ହଉଛେ ଦିବ୍ୟ ଚନ୍ଦ୍ର ପାତ୍ର। ଆଜ୍ଞା, ଆପଣ ଯେନ୍ ଇ ନାଟଟା ଆଜି ଯେନ୍ ଅଭିନୟ କରିଥିଲେ, ଆଜ୍ଞା। ପରମାନେଣ୍ଟ ରହିବେ ନା? ପରମାନେଣ୍ଟ ନା ଆଜ୍ଞା। ପରମାନେଣ୍ଟ। ହଁ। ତ ଆପଣ କେତେ ନମ୍ବର ହିରୋ ଅଭିନୟ କରିଥିଲେ? ମତେ ତ କହେବାକେ ଗଲେ ଆଜ୍ଞା, ହିରୋ କମ୍ ଭିଲିଆନ। ଆଜ୍ଞା। ହଁ, ମତେ ହିରୋ ବୋଲିକରି ବି ନାଇଁ ଧରାଯାଏ, ଭିଲିଆନ ବୋଲିକରି ବି ନାଇଁ ଧରାଯାଏ। ଆଜ୍ଞା, ଆଜ୍ଞା। ଫେର୍ ସାକ୍ରିଫାଇସ୍ କରିଛେ ଭଲ୍ ମଣିଷ ଗୁଟେ ହେଇକରି ଲାଷ୍ଟକେ। ଆଚ୍ଛା। ତ ବହୁତ ସୁନ୍ଦର ମୋର୍ ଅଭିନୟକେ ହୁଏତ ହିରୋ ବୋଲିକରି ଧରା ବି ନାଇଁ ଯାଏ। ଆଜ୍ଞା। ଆଉ ହିରୋ ବୋଲିକରି ଧରା ବି ଯିବା। ଆଜ୍ଞା। ତ ହିରୋ କମ୍ ଭିଲିଆନ କାହିଁନି। ଭିଲିଆନ, ଆଜ୍ଞା, ଆଜ୍ଞା। ଆଜ୍ଞା। ତ ବହୁତ ଖୁସି ଲାଗଲା। ଆପଣ ଇନର୍ ଯେନ୍ ନାଟ୍ୟ ପରିଚାଳନା କରୁଛନ୍, ଯେନ୍ ଗୁରୁ ଆଜ୍ଞା ମାନେ ଅଛନ୍, ଆଜ୍ଞା। ଆଉ ଇନେ ଅନେକ ମ୍ୟୁଜିସିଆନ ବି ଅଛନ୍ ଆଜ୍ଞା। ହଁ। ତ ଇମାନର ଯେନ୍ ମ୍ୟୁଜିକ୍ ବି ବାଜୁଛେ, ଆଉ ଗୁରୁ ଆଜ୍ଞା ଯେନ୍ ନିଜେ ଗୀତ ବି ଲେଖିଛନ୍, ଆଜ୍ଞା। ଆଉ ଆମର ନାଟ୍ୟ ମ୍ୟାନେଜର ଆଜ୍ଞା ଅଛନ୍, ତ ଇମାନେ କେତେ ଭଲ୍ ଆଜ୍ଞା ଆପଣ? ବହୁତ ବହୁତ ସୁନ୍ଦର। ମୁଇଁ ତ କହିବି ଗୁରୁ ଭିତରେ ମୁଇଁ ତ ମାନ୍ୟତା ଦେବି, ସମସ୍ତ ଗୁରୁ ସବୁ ସମାନ ହେ। ସମାନ। କିନ୍ତୁ ଯେନ୍ ପ୍ୟାର ମିଲସି ସୁଧାଂଶୁ ଶେଖର ବେହେରା ଆଜ୍ଞା ଲଗୁନ୍, ହୁଏତ କେନ୍ ଗୁରୁ ଲଗୁନ୍ ନାଇଁ ମିଲେ। କେନ୍ଥିର୍ କାଜେ ଯେତ୍କି ବେଲକେ ଗୁଟେ ପୁଅର ଯଦି ଭୁଲ୍ ହେଇଯାଏ, ତାକେ ବାଡ଼ି ଧରିକରି ଶାସନ ନି କରନ୍ ସେ, ବରଂ ତାଙ୍କର ସହିତ ଗଲେ ଲାଗିକରି ଏନକରେଜ କରିକି କହିସନ୍ ଯେ ତମର ଇ ଜାଗାରେ ଟିକେ ଭୁଲ୍ ହେଇଗଲା, ଆଜ୍ଞା। ଇ ଜାଗାକେ ସୁଧାରବ। ଆଜ୍ଞା। ତ ହୁଏତ ପ୍ୟାର ଯେଡ଼କି ବଡ଼ ଜିନିଷ୍, ଆଜ୍ଞା। ବାଡ଼ି ଧରିକରି ଶାସନ କଲେ ସେଡ଼କିଟା ପ୍ୟାର ନାଇଁ ମିଲେ, ଆଜ୍ଞା। ସେତ୍କି ଇଟା ନାଇଁ ମିଲେ, କିନ୍ତୁ ପ୍ୟାର ଦେଇକରି ଯେନ୍ ଜିନିଷଟାକେ ସୁଧାରବାର୍ ଲାଗି ଚେଷ୍ଟା କରସନ୍। ଆଉ ଯେତ୍କି ବେଲକେ ଯାହା ବି ହଉ, ଯଦି ପରଫରମାନ୍ସ ଭଲ୍ ହେଲା, ସେ ନିଜେ ପିଲା ଉପରକେ ଯାଇକରି ତାଙ୍କେ ଗଲେ ଲଗେଇ କରି ଯେନ୍ ପ୍ୟାର ଦେସନ୍, ସେ ପ୍ୟାର ହୁଏତ କେନ୍ ଗୁରୁ ଲଗୁନ୍ ବି ନାଇଁ ମିଲେ। ଆଜ୍ଞା। ମୁଇଁ ତ ଆଜି ଯାଏଁ ନାଇଁ ପାଇବାର୍ ତ କେନ୍ ଗୁରୁ ପାଖୁନ୍, ଆଜ୍ଞା। ତାଙ୍କର ପାଖରୁ ମିଲିଛେ, ତ ବହୁତ ସୁନ୍ଦର। ଆଉ କହେବାକେ ଗଲେ ଆମର ମ୍ୟାନେଜର ଯେନ୍ଟା କି ବସନ୍ତ ବେହେରା, ଆଜ୍ଞା। ସେ ଜଣେ କର୍ମଚାରୀ, ଆଉ କର୍ମଚାରୀ ହେଇକରି ମଧ୍ୟ ସେ ଆଜି ଆସିକରି ଆମର ଗହଣରେ ଆମକେ ଯେନ୍ ସପୋର୍ଟ କରୁଛନ୍, କଲା ପ୍ରତି ଆଗ୍ରହ ଇଚ୍ଛା ଅଛି ତାଙ୍କର। ତାଙ୍କର। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା। ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ତ ଗୋଟେ ଆମର ପ୍ରୟାଗରାଜର ଗୀତ ଗୋଟେ ଆମର ଗୁରୁ ଲେଖିଛନ୍। ଆଜ୍ଞା, ଆଜ୍ଞା। ତ ସେ ଗୀତ ତ ଆପଣଙ୍କର କଣ୍ଠରୁ ବହୁତ ସୁନ୍ଦର ଲାଗୁଛି ଶୁଣବାର୍ ଲାଗି। ଆଜ୍ଞା, ଆଜ୍ଞା। ତ ଆମର ଚ୍ୟାନେଲ ମାଧ୍ୟମରେ ବି ଟିକେ ଶୁଣେଇ ଦିଅନ୍ତୁ। ନିଶ୍ଚୟ ଭାବରେ ସାର୍। ଆଜ୍ଞା। ପ୍ରଥମ ସୂର୍ଯ୍ୟ କିରଣ ପଡ଼ି ଧରଣୀ ହେଲା ଶୀତଳ, କୋଶଲ ଦେଶ ରାଜନନ୍ଦନ ପ୍ରଣବ ରାଜକୁମାର, ପ୍ରଣବ ରାଜକୁମାର, ପ୍ରଣବ ରାଜକୁମାର, ପ୍ରଣବ ରାଜକୁମାର। ମାତା କୁସୁମ ପିତା ମହେନ୍ଦ୍ର କୋଳରେ ହେଲି ଜନମ, ମାତା ପିତାଙ୍କୁ ହରାଇ ମୁହିଁ ରହିଛି ବିଦ୍ୟା ଆଶ୍ରମ। ଆପଣ କେନ୍ ନାଁରେ ଅଛନ୍ ଆଜ୍ଞା? ସେନେ ତ ବିଜୟରେ ଆପଣ ନାଁ ଥିଲେ। ଆଜ୍ଞା, ଇନ ପ୍ରଣବ। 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 ଆଜ୍ଞା, ଆଜ୍ଞା। ତ ଆଜ୍ଞାଙ୍କର ବି ଗୋଟେ ବିଜୟ ଅଫିସିଆଲ ଅଛେ। ଆଜ୍ଞା, ଆଜ୍ଞା। ସେ ଚ୍ୟାନେଲ ଟିକେ କେବେ ଆପଣ ମାନେ ଆମର ଅପଡେଟ୍ ଟିକେ ଦେଖାବେ ବାମନିଗୁଡ଼ା ନାଟକ? ନିଶ୍ଚୟ ଭାବରେ ଆଜ୍ଞା, ନିଶ୍ଚୟ ଭାବରେ। କାଏଁଥିର୍ କାଜେ ଅପଡେଟ୍ ମାନେ ଆକ୍ଚୁଆଲି ଆଜ୍ଞା କର୍ମଜୀବୀ ଲୋକ ଆଜ୍ଞା, ଚାଷବାସ କରବାର୍ କାମ ଅଛେ। ତ ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍କେ ଅଲରେଡ଼ି ଧ୍ୟାନ ଟିକେ ନାଇଁ ଦେଇ ପାରବାର୍, ଆଉ ଅପଡେଟ୍ ସବୁ ଦେଇ ନାଇଁ ପାରବାର୍। ହୁଏତ ଯେନ୍ ଭାଇମାନେ ବି ଆମକେ ଯେନ୍ ଅପଲୋଡ୍ କରି କରି ଦଉଛନ୍, ଯେନ୍ଟା କି ଆମର୍ ଷ୍ଟାଟସ୍ ବନେଇବା ଲାଗି, ସେ ଷ୍ଟାଟସ୍କେ ଆମେ ୟୁଟ୍ୟୁବ୍ ମାଧ୍ୟମରେ ଟିକେ ଟିକେ ଝଲକ ଦଉଛୁ, ଆଉ ଫେସବୁକ୍ ମାଧ୍ୟମରେ ଆମେ ଛାଡୁଛୁ, କିନ୍ତୁ ୟୁଟ୍ୟୁବ୍ ମାଧ୍ୟମରେ ନାଇଁ ଛାଡ଼ବାର୍। ଆଜ୍ଞା। ଆଉ ଆମେ ଅପଡେଟ୍ ନାଇଁ ଦେଇ ପାରବାର୍, କିନ୍ତୁ ନିହାତି ଭାବରେ ସମସ୍ତ ଦର୍ଶକକେ ଆମେ କହି ରଖୁଛୁ କି ନିଶ୍ଚୟ ଭାବରେ ବିଜୟ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନେ ବ୍ରାହ୍ମଣୀଗୁଡ଼ା ନାଟକର ଯେତେ ବି ଅପଡେଟ୍ ପାଇପାରବେ। ଆଜ୍ଞା। ତ ଯେତେ ବି ଦର୍ଶକ ଦେଖୁଥିବେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ତ ସମସ୍ତଙ୍କ ଅନୁରୋଧ କି ନିଶ୍ଚୟ ଭାବରେ ବିଜୟ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନେ ବ୍ରାହ୍ମଣୀଗୁଡ଼ା ନାଟକର କେନ୍ ଦିନ କେନ୍ ଜାଗାରେ କେନ୍ ଗାଁରେ ହଉଛି, ନିଶ୍ଚୟ ଭାବରେ ଅପଡେଟ୍ ଆମେ ଆପଣମାନକେ ଦେବୁ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଧନ୍ୟବାଦ। ଯେହେତୁ ଆପଣଙ୍କର ବି ନାଟ ସରି ଯାଇଛେ, ଏବେ ବରଂ ପେଣ୍ଟିଂ ଖୋଲବେ, ଗେଟଅପ୍ ବି ଖୋଲବେ, ସେଥିର୍ ଲାଗି ସେ ମୁହୂର୍ତ୍ତରେ ଆସିକରି ଆମକେ ଦୁଇ ପଦ ଯେନ୍ ଶୁଣାଲେ, ଆମର ଦର୍ଶକ ମାନେ ବନ୍ଧୁମାନକେ ଗୀତଟିଏ ବି କହିଦେଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଧନ୍ୟବାଦ ସାର୍। ସମସ୍ତଙ୍କୁ ଅନୁରୋଧ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଟା କି କଳାକାର ମାନକେ ଦିଲ୍ ସେ ଯେନ୍ ପ୍ୟାର ଦେଇକରି ଯେନ୍ ସପୋର୍ଟ କରୁଛନ୍, ସେ ସପୋର୍ଟ ପାଇଁ ଆମେ ମାନେ ମଧ୍ୟ ଆପଣମାନଙ୍କର ପାଖରେ ବିନମ୍ର ଅନୁରୋଧ କରୁଛୁଁ କି ଚ୍ୟାନେଲ୍କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, ଆଉ ବେଲ୍ ଆଇକନ୍ ଯେନ୍ଟା କି ଘଣ୍ଟି ବୋତାମକେ ଦବେଇବାଟା କେବେ ବି ନାଇଁ ଭୁଲବେ ବୋଲିକରି ଆଶା ବିଶ୍ୱାସ। ସମସ୍ତଙ୍କୁ କଳାହାଣ୍ଡିଆ ଧନଞ୍ଜୟ ପାତ୍ରର ଜୁହାର। ଆଉ କଳାହାଣ୍ଡିର ଯେତେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଯେତେ ବି ଦର୍ଶକ କଳାହାଣ୍ଡିର ଅଛନ୍, ନୂଆପଡ଼ାର ଅଛନ୍, ଯେତେ ବି ଭଲ ପାଇବା ଦେସନ୍ ନାଟକମାନକେ, ଆଉ ଛତିଶଗଡ଼ର ସମସ୍ତଙ୍କୁ ଅନୁରୋଧ, ସମସ୍ତେ ପ୍ୟାର ଦେବେ ଦିଲ ସେ। ଜୟ କଳା, ଜୟ କଳାକାର। ଜୟ କଳାକାର। ହଁ, ଦର୍ଶକ ବନ୍ଧୁ, ଆଜି ବ୍ରାହ୍ମଣୀଗୁଡ଼ା ନାଟକରେ ଯେନ୍ ଆଜ୍ଞା କି ନାୟିକା ଭୂମିକାରେ ଅଭିନୟ କରିଥିଲେ ଆଉ ଦମଦାର ସହିତ ଯେନ୍ ଦର୍ଶକକେ ଦେଖେଇଥିଲେ, ସେ ଆଜ୍ଞାକେ ଆମର୍ ଭ୍ଲଗ୍ ମାଧ୍ୟମରେ ଭେଟମା ଆଉ ତାଙ୍କର ପରିଚୟ ଜାଣମା। ସେ ଆଜ୍ଞା ପ୍ରଥମ କରି ନାଟ କରୁଛନ୍ ନା ଆଗରୁ କରୁଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଦାଦା। ତ ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ପରିଚୟ ହେଲା, ମୋର୍ ଗାଁ ହେଲା କୋକସରା, ମୋର୍ ନାଁ ହେଲା ରୋଶନ ନାୟକ। ଆରୁ ମୁଇଁ ବାମନିଗୁଡ଼ା ନାଟରେ ହିରୋଇନ ଭୂମିକାରେ ଅଭିନୟ କରୁଛେଁ। ତ ହିରୋଇନ ଭୂମିକା ଅଭିନୟ କରବାଟା ଆଜି କରୁଛନ୍ ନା ଆଗକେ କରୁଥିଲେ? ଆଗରୁ କରୁଥିଲି, ଆଗରୁ ହେନ୍ତା ବେଶୀ ଜାଗା ନ କରିଥିଲି। ତ ଏବେ ବାମନିଗୁଡ଼ା ନାଟରେ ବର୍ତ୍ତମାନ ଲାଗି ଅଛେ। ଆଚ୍ଛା, ଆପଣ ପୁରୁଷ ପିଲା ଲୋକ୍। ସାର୍। ତ ଇ ଝିଅ ଅଭିନୟ କରବାକେ କେତେ ଖୁସି ଲାଗ୍ସି ଆଉ କେନ୍ତା ରଙ୍ଗି ଢଙ୍ଗି ଅଙ୍ଗ ଭଙ୍ଗ କରସନ୍ ଯେ ଦର୍ଶକକେ ଯେନ୍ତା କି ମୋହିତ କରିଦେସନ୍? ଖୁସି ବେଲେ ଗୁଟେ ପୁରୁଷ ଯଦି କରି ଚାହେଁବା ବେଲେ ସବୁ କିଛି କରିପାରବା। ଏନ୍ତା କିଛି ନାଇଁ ସେ ଆମେ ଗୁଟେ କଲା ଦେଖଉଛୁଁ, ବଟ୍ ଆମେ ଗୁଟେ ପୁଅ ପିଲା ହେ। କଲା ଗୁଟେ ଜାଣିଛୁ ଯେ ଦେଖଉଛୁଁ ଲୋକକେ। ତ ହେନ୍ତା ହଁ ଖୁସି ଲାଗ୍ସି, ଯେନ୍ତା କି ଦର୍ଶକ ବି ଏଣ୍ଟରଟେନମେଣ୍ଟ କରନ୍, ହସି ଯାଏସନ୍। ଅଭିନୟରେ ହଜି ଯାଏସନ୍ ଦର୍ଶକ। ଆଜ୍ଞା ସାର୍। ତ ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଆଉ ଆମର ଦର୍ଶକ ବନ୍ଧୁମାନକେ ଆପଣ ଗୀତ ପଦେ ଆମର ଇନ ଶୁଣେଇ ଦିଅନ୍। ହଁ, ବାମନିଗୁଡ଼ା ନାଟ। ଫାଷ୍ଟ ଏଣ୍ଟ୍ରି ଗାନା କହି ଦଉଛେଁ। ଆଜ୍ଞା। ସଖୀ ଲୋ ମାନିନୀ, ମୁଁ ଝରା ଶ୍ରାବଣୀ, ଝରି ଯାଏ ମୁଁ ଫୁଲ ପରି, ରଞ୍ଜନା ମୁଁ ଫୁଲ କୁମାରୀ। ଝରି ଯାଏ ମୁଁ ଫୁଲ ପରି, ହୋ, ରଞ୍ଜନା ମୁଁ ଫୁଲ କୁମାରୀ। ଚଗଲି ବୟସ କରିଲା ବେହୋସ, କରିଲା ଫୁଲରେ କାଉରି, ରଞ୍ଜନା ମୁଁ ଫୁଲ କୁମାରୀ। କରିଲା ଫୁଲରେ କାଉରି, ହୋ, ରଞ୍ଜନା ମୁଁ ଫୁଲ କୁମାରୀ। ହୋ, ବୟସ ବାରମାସୀ, ବୟସ ମୋ 18, ମଧୁର ଗୀତ ଗାଏ ଅଧିରେ ମୋ ଅଧୀର। ଶରୀରେ ରଙ୍ଗ ଦେଲା ବୋଲି, ରଞ୍ଜନା ମୁଁ ଫୁଲ କୁମାରୀ। ଶରୀରେ ରଙ୍ଗ ଦେଲା ବୋଲି, ରଞ୍ଜନା ମୁଁ ଫୁଲ କୁମାରୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଗୋଟେ କଥା ଆଜ୍ଞା, ଆପଣକେ ମୁଇଁ ଗୋଟେ କଥା କହିବି, ଆପଣ ଦୁଇଟା ଯେନ୍କି ହିରୋ, ଆଜ୍ଞା। ଆପଣ ଜଣେ ନାୟିକା, ହିରୋଇନ। ସାର୍। ତ ସେନେ ଯେନ୍ ଟଣା ଉଟରା କରିଥିଲେ ସେ ସିନ୍ରେ ଆପଣକେ ମାନେ କେନ୍ତା ଲାଗ୍ସି? ସେ ସିନ୍ ସାଙ୍ଗେ ହେଲା ମୋର୍ ଲାଇଫ୍ର ଗୋଟେ ଏନ୍ତା ଗୋଟେ ଷ୍ଟୋରି ସେ ସିନ୍ ସାଙ୍ଗେ ଅଛେ, ଯୋଡ଼ି ହେଇକରି ଅଛେ। ହେଟା ତ ମୁଇଁ ନାଇଁ କହେ, ଫିର୍ ବି ହେଟା ମୋର୍ ମନର୍ କଥା, ହେଟା ମନେ ଏକା ରହିଯାଉ। ମାନେ ରିଏଲି ଭଲିଆ ଲାଗ୍ସି ଆପଣଙ୍କୁ? ହଁ, ହେ ଟାଇମ୍ର ମତେ ଟିକେ ରିଏଲି ଲାଗ୍ସି। କାଏଁ ଲାଗି ସେ ସିନ୍ ଗୋଟେ ଖାଲି ଏନ୍ତା ଥିସି ଯେ ଗୋଟେ ଲୋକର୍ ଲାଗି ଗୋଟେ ଲୋକ୍ କେତେ ତଡ଼ପସି, ସିନ୍ ଗୋଟେ ଲାଗି। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣକେ ସମୟ ମିଳିଲେ ମୁଇଁ ଆପଣଙ୍କର ଏପିସୋଡ ବି ନେବି, ଭିତରିଆ କଥା ଜାଣମା। ଆଉ ତାଙ୍କର ଗୋଟେ ଟିକେ ଉକେଇ ଦେଲେ ନା, ଯେନ୍ ସିନ୍ଟାକେ ତାଙ୍କର ସାଙ୍ଗେ ମ୍ୟାଚ୍ କରୁଛେ, ସେ ସିନ୍ରେ ଅଭିନୟ କରୁଛନ୍। ତ ଆପଣଙ୍କର ନାଁ ବି ଆଗକେ ବଢ଼ଉଛନ୍, କଳା ପ୍ରତି ଆଗ୍ରହ ଥନ୍, ଇଚ୍ଛା ଥନ୍। ଆପଣ ବି କୋକସରା ବ୍ଲକରୁ ଆସିକରି ଆମର ଜୁନାଗଡ଼ ବ୍ଲକରେ ଆପଣ ଅଭିନୟ କରୁଛନ୍, ତ ବହୁତ ଖୁସି ଲାଗଲା। ଆପଣ କଳା ପ୍ରତି ଜାରି ଥାଉ ଆଜ୍ଞା। ତ ନମସ୍କାର, ଜୟ କଳାକାର।